Hi friends, good morning to all. ଆଉ ବର୍ତ୍ତମାନ ମୁଇଁ ଭୁବନେଶ୍ୱର ମୋର ଯେନ୍ଟାକି ଲୋକେସନ୍ରେ ପହଞ୍ଚି ଗଲି। ଆଉ ବର୍ତ୍ତମାନ ମୁଇଁ ଇଟା ହୋଟେଲର ସାମ୍ନାରେ ଅଛେଁ, ହୋଟେଲ ସନ୍ ସିଟିରେ। ଆଉ ବର୍ତ୍ତମାନ ଭିତରକେ ଯିମା, ଦେଖମା କେନ୍ତା କାଣା ଭିତରେ ଅଛେ। ମୁଇଁ ତ ଭିତରକେ ନାଇଁ ଯିବାର୍ ଥିଲି, ଜଷ୍ଟ ଇଟା ହୋଟେଲର ସାମ୍ନାରେ ପହଞ୍ଚି ଗଲି, ଦେଖମା। ଆଉ ବହୁତ ବଢ଼ିଆ ମୌସମ ଆଜି ଅଛି, ଦେଖିପାରୁଥିବେ ବର୍ତ୍ତମାନ ଭୁବନେଶ୍ୱରରେ ଆଜି ଡେଟ୍ରେ। ତ ଚାଲୁନ୍, ହୋଟେଲ ଭିତରକେ ଯିମା, ଦେଖମା ହୋଟେଲଟା କେନ୍ତି ଲାଗୁଛେ, ଚାଲୁନ୍। ତ ଫ୍ରେଣ୍ଡସ୍, ଇଟା ହୋଟେଲର ଏଣ୍ଟ୍ରି ଏ, ଦେଖିପାରୁଥିବେ ହୋଟେଲଟା। ଇଟା ବହୁତ ବଡ଼ କରି ଗୋଟେ ସନ୍ ସିଟି ଲେଖା ହେଇଛି। ଆଉ ଏଟା ତାଙ୍କର ରିସେପସନ୍ ଏ। ବର୍ତ୍ତମାନ ଆମର ଯେନ୍ଟାକି ବୁକିଂ ରହିଛି, ସେକେଣ୍ଡ ହଲ୍ରେ ଅଛି। ଆଉ ଏ ଜାଗାରେ ଦେଖିପାରୁଥିବେ ଶ୍ରୀ ଗଣେଶ ଜୀଙ୍କର ଫଟୋ ମଧ୍ୟ ଅଛି, ଜଗନ୍ନାଥଙ୍କର ଫଟୋ ବି ଅଛି। ତ ଚାଲୁନ୍ ଦେଖମା ଆଗକେ, ଯେନ୍ଟାକି ଇଟା ସେଠି ଦେଖିପାରୁଥିବେ ବୁଦ୍ଧ ଦେବଙ୍କର ବହୁତ ବଡ଼ ଗୋଟେ ଫଟୋ ଅଛି। ଜୟ ବୁଦ୍ଧ ଦେବେ ନମଃ। ଚାଲୁନ୍ ଦେଖମା, ଭିଡ଼ିଓରେ ବନେଇ ରହୁନ୍। ଆଉ ମୁଇଁ ରୁମ୍ ଭିତରକେ ଗଲେ ଦେଖାବି ଆପଣମାନଙ୍କୁ। ତ ଫ୍ରେଣ୍ଡ, ଦେଖୁଥିବେ, ଏଟା କନଫରେନ୍ସ ହଲ୍କେ ଆସିଗଲା ପରେ ବର୍ତ୍ତମାନ ସୋଫାରେ ଟିକେ ବସବା ଲାଗି ଟାଇମ୍ ମିଲଲା। ଏଟା ଗୋଟେ ବହୁତ ବଡ଼ କନଫରେନ୍ସ ହଲ୍ ଏ। ଆଉ ସାଇଡ଼୍ରେ ଲିଫ୍ଟ ଅଛେ, ଆପଣମାନେ ଦେଖିପାରୁଛନ୍। ତ ବର୍ତ୍ତମାନ ଆଗକେ ଯିମା, ସେକେଣ୍ଡ ଫ୍ଲୋରରେ ମୋର ରୁମ୍ ଅଛେ, ମୁଇଁ ରୁମ୍କେ ଏଣ୍ଟ୍ରି କରୁଛେଁ। ଆପଣମାନେ ବ୍ଲଗ୍ରେ ବନେଇ ରହୁନ୍, ଧୀରେ ଧୀରେ ସବୁ ଦେଖମା, ଚାଲୁନ୍। ଏନେ ଦେଖିପାରୁଥିବେ, ବୁଦ୍ଧ ଦେବଙ୍କ ଫଟୋଟେ ଏଇନେ ଅଛେ। ଚାଲୁନ୍ ଦେଖମା ଆଗକେ କେନ୍ତା ହିସାବରେ ଅଛି। ଲାଗୁଛେ ବହୁତ ବଢ଼ିଆ ଡେକୋରେଟ୍ ହେଇଛେ ଅଫିସଟା, ନିଟ୍ ଆଣ୍ଡ କ୍ଲିନ୍ ବି ଅଛେ। ଏଟା ସେ ରିସେପସନ୍ ଗେଟ୍। ଚାଲୁନ୍ ଦେଖମା। ଜୟ ଗଣେଶାୟ ନମଃ, ଗଣେଶ ଫଟୋ ବି ଅଛି ଏଠି। ସାର୍ ନମସ୍କାର। ରୁମ୍ ଦିଆହେଲା? ରୁମ୍ ହେଲା ତ? ହାଁ? ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଆମେ ରୁମ୍କେ ଏବେ ଯାଉଛୁ। ଆଉ ସାର୍ ମତେ ନେଇକି ଯାଉଛନ୍ ମୋର୍ ରୁମ୍କେ। ବହୁତ ବହୁତ ବଢ଼ିଆ ପୋଷ୍ଟର ମାନେ ଲାଗିଛେ ଏଇନେ, ଯେନ୍ଟାକି ବହୁତ ଏନ୍ଜୟମେଣ୍ଟ ବି ହେଇପାରବା, ଦେଖିପାରୁଥିବେ। ଚାଲୁନ୍ ଆଗକେ ଯିମା। ଲାଗୁଛେ ମସ୍ତ ଅଛେ ସିନେରୀ ଗୁଡ଼ାକ, ଆପଣ ଦେଖିପାରୁଥିବେ ବି। ବ୍ଲଗ୍ରେ ବନେଇ ରହୁନ୍, ଭିଡ଼ିଓକୁ ଦେଖନ୍ତୁ, ଭଲସେ ଏନ୍ଜୟ କରନ୍ତୁ। ସାମ୍ନାରେ ଗୋଟେ ମସ୍ତ ପାହାଡ଼ି ଅଞ୍ଚଳ ଅଛି। ଆଉ ଫାଇନାଲି ଏବେ ମୁଁ ମୋ ରୁମ୍କୁ ଆସିଗଲି। ଆପଣମାନେ ଦେଖୁଥିବେ, ଏଇଟା ହେଉଛି ମୋ ରୁମ୍ଟା। Thank you ନାଇଁ। ଠିକ୍ ଅଛି, thank you. ଏଇଟା ହେଉଛି ମୋ ରୁମ୍ଟା, ଆପଣମାନେ ଦେଖିପାରୁଥିବେ। ଏଇଠି ସବୁ ପ୍ରକାର ସୁବିଧା ଅଛି। ଏଇଠି ବ୍ୟାଗ୍ଟା ମୁଁ ପକେଇଦେଲି। ଆଉ ବର୍ତ୍ତମାନ ଏସି ଫେସି ତ ସବୁ ଲାଗିଛି, ଆପଣମାନେ ଦେଖୁଛନ୍ତି, ମସ୍ତ ଅଛି ଏ ଜାଗାରେ। ତାପରେ ନିଜକୁ ଆମେ ନିଜେ ବି ଦେଖିପାରିବା। ଆଉ ବର୍ତ୍ତମାନ ଚାଲନ୍ତୁ, ଭିଡ଼ିଓରେ ବନେଇ ରୁହନ୍ତୁ, ଭିଡ଼ିଓକୁ ସେୟାର କରନ୍ତୁ, ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ। ଏଇଠି ଦିଆହେଇଛି, ଆଲମାରି ଦିଆହେଇଛି, ଯେଉଁଠିକି ଆମେ ନିଜ ଜିନିଷ ରଖିପାରିବା। ଏଇପଟ ସାଇଡ଼୍ରେ ବି ରଖାହେଇଛି, ଟିଭି ଅଛି, ବହୁତ ବଢ଼ିଆ ମାନେ ମୌସମ ଦିଆହେଇଛି। ଏଇପଟେ ଗୋଟେ କ'ଣ ଅଛି? ଏଇଟା ଗୋଟେ ଝରକା ଅଛି, ଦେଖିବା କି ଏପଟେ। ଓ ହୋ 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 ହୋ! ଏଇଠି ଶିବ ଭଗବାନଙ୍କୁ ଚଢ଼ା ଯାଉଥିବା ବେଲପତ୍ର ଗଛଟା ଅଛି। ଲାଗୁଛି ଭାଗ୍ୟଟା ଆଜି ଉଦୟ ହବ, ଆଉ କିଛି ଅସୁବିଧା ନାହିଁ। ଚାଲନ୍ତୁ, ଭିଡ଼ିଓରେ ବନେଇ ରୁହନ୍ତୁ। ଆଉ ବିରାଟ ବ୍ଲଗ୍ ଚ୍ୟାନେଲକୁ ନିହାତି ସବସ୍କ୍ରାଇବ୍ କରନ୍ତୁ, ସେୟାର କରନ୍ତୁ, କମେଣ୍ଟ କରନ୍ତୁ। ହାଏ ଫ୍ରେଣ୍ଡସ୍। ହାଏ। ହାଏ। ଆଉ ଏଇଟା ମୋର୍ ସାଙ୍ଗଟେ ବଲବଦନ ହେ, ବଲବଦନ। ବଲବଦନ। ନାଇଁ କେଁ? କେନ୍ ଏରିଆରୁ ଆସିଥିଲ କି? ସମ୍ବଲପୁର ଜମନକିରା। ସମ୍ବଲପୁର ଜମନକିରାରୁ ଆସିଥିଲେ, ବୁଝିଲ କି, ଯେନ୍ଟା କୁଚିଣ୍ଡା ସାଇଡ୍। କୁଚିଣ୍ଡା ସାଇଡ୍। ନାଇଁ କେଁ? ତ ବର୍ତ୍ତମାନ ଆମେ ଆସିଗଲୁ ଆମର ଟିଫିନ୍ କରବାର୍ ଲାଗି, ଯେନ୍ଟା କି ଆମର ବର୍ତ୍ତମାନ ଟିଫିନ୍ ପୁରା ରେଡ଼ି ହେଇଗଲାନ। ତ ଭିତରକେ ଚାଲୁନ୍, ଆମେ ଦେଖମା, ଯେନ୍ଟା କି ଆମର ବର୍ତ୍ତମାନ ଟିଫିନ୍ ଷ୍ଟାର୍ଟ ହେବା। ତ ଚାଲୁନ୍, ଭିଡ଼ିଓରେ ବନେଇ ରହୁନ୍, ଦେଖମା ଆମେ ଭିତରକେ କେନ୍ତା କେନ୍ତା ସିଷ୍ଟମ୍ ଅଛି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ହେଉଛି ସେ ଭିତର ରେଷ୍ଟୁରାଣ୍ଟଟା। ଇଆଡ଼େ ତାଙ୍କର ମାନେ ଯେନ୍ଟା କି ଅଛି ରିସେପସନ୍ ସାଇଡ଼୍ଟା, ଆଉ ବହୁତ ବଢ଼ିଆ ଲାଗୁଛି ଦେଖବାର୍ ଲାଗି ବି, ଆଉ ବହୁତ ବଢ଼ିଆ ହିସାବେ ସଜେଇଛନ୍, ବୁଝିଲେ କି ନାଇଁ? ଏଇଟା ହେଉଛି ଭୁବନେଶ୍ୱରର ସନ୍ ସିଟି ହୋଟେଲ, ଯେନ୍ ଜାଗାରେ ଆମର ପ୍ରୋଗ୍ରାମଟା ଆଜି ରଖା ହେଇଛି। ଆଉ ଦିନେ ନାଇଁ, 3-4 ଦିନ ଆମର ପ୍ରୋଗ୍ରାମ ରହବା ଏନେ। ଆମେ ଆସିଛୁ ପ୍ରୋଗ୍ରାମରେ, ଦେଖିଲା ବେଲେ ଲାଗୁଛି ଗୋଟେ ମାନେ ଆକ୍ଚୁଆଲି ଗୋଟେ ଭଲ ରେଷ୍ଟୁରାଣ୍ଟ ଆଉ ହୋଟେଲଟା ଅଛି, ଯେନ୍ ଜାଗାରେ ଲଜିଂ ବୋର୍ଡିଂର ସବୁ ପ୍ରକାର ସୁବିଧା ଅଛି। ଏ ଜାଗାରେ ଆପଣ ଦେଖିପାରୁଥିବେ, ସ୍ପାଇଡରମ୍ୟାନ୍ ବି ଅଛନ୍, ଲଭର ବି ଅଛନ୍, ସବୁ କିଛି ପ୍ରକାର ଦିଆଯାଉଛି। ମସ୍ତ ମାନେ ଗେଟଅପ୍ଟା ବି କରିଛନ୍। ତ ବର୍ତ୍ତମାନ ଆମେ ଭିତରକେ ଯିମା, ଦେଖମା ଆମର୍ ଲାଗି କାଣା କାଣା ସବୁ ସାର୍ ମାନେ ସୁବିଧା କରିଛନ୍। ଆସୁନ୍, ଭିତରକେ ଏରିଆକେ ଯିମା। କ୍ୟାଫେଟେରିଆ ଆଗେ ଏଇଟା ତାଙ୍କର, ଏଇଟା ହେଉଛି କ୍ୟାଫେଟେରିଆ। ଆପଣ ଦେଖିପାରୁଥିବେ 0674 ଏଇଟା। ବହୁତ ଯେନ୍ଟା କି ମାନେ ପୁରୁଣାର ରେଲଗାଡ଼ିଟା। ଆଉ ବର୍ତ୍ତମାନ ଏଇଟା ଗୋଟେ ରେଲୱେ ଷ୍ଟେସନ ହିସାବେ ବନା ହେଇଛେ, ଆପଣମାନେ ଦେଖିପାରୁଥିବେ। ଆଉ ସନ୍ ସିଟି ହୋଟେଲ ଭିତରେ ଏତେ ମସ୍ତ ସୁନ୍ଦର ପରିବେଶଟା ଦିଆ ହେଇଛି, ଯେନ୍ଟା କି ନିଜକେ ବି ବହୁତ ଭଲ ଲାଗୁଛେ ଆମକୁ ଦେଖିଲା ବେଲେ ବି। ଆଉ ପୁରା ଟ୍ରେନ୍ ଡବାଟା ପୁରା ଅଛି, ଯେନ୍ଟା କି ଓଲ୍ଡ ମଡେଲ କୋଲକାତା ସିଟିରେ ଚାଲୁଥିଲା, ସେଟା ବି ଆପଣ ଦେଖିପାରବେ। ଆମର ଜଣେ ସାର୍ ପୁରା ବର୍ତ୍ତମାନ ବ୍ୟସ୍ତ ହେଇକରି ଖାନା ପିନାରେ ଲାଗିଗଲେନ। କାଣା ସାର୍, କାଣା ହେଇଛି ଏଇଟା? ଆଉ ଇଟଲି ଖାଉଛନ୍ ସାର୍, ନାଇଁ କେଁ? ତ ଆମେ ବି ଦେଖିଦେବା ଟିକେ ଆଇଟମ୍ କାଣା କାଣା ହେଇଛେ ଆମର ଲାଗି। ଆଉ ବହୁତ ବଢ଼ିଆ ମାନେ ଲାଇବ୍ରେରୀ ସିଷ୍ଟମ୍ ବି ଅଛି, ନାଇଁ? ଲାଇବ୍ରେରୀ ସିଷ୍ଟମ୍ ବି ଅଛି। ଆଉ ଖାଇବାର୍ ଲାଗି ସିଷ୍ଟମ୍ ଆପଣ ଦେଖିପାରୁଥିବେ, ଏଟା ପ୍ଲେଟ୍ସ ମାନେ ଅଛି, ଇଟଲି ଅଛି, ପୁରୀ ଅଛି, ଚଣା ତରକାରୀ ଅଛି, ଆଳୁ ମଟର ଅଛି, ଆଉ ତା ସାଙ୍ଗରେ ଦହି ରାଇତା ଟିକେ ଅଛି। ତ ସାର୍ ଆସିଗଲେ, ଆସନ୍ତୁ ସାର୍, ପିଲାମାନେ ସମସ୍ତେ ଆସିଗଲେ ନାଇଁ କି? ଚାଲନ୍ତୁ, ଭିଡ଼ିଓରେ ବନେଇ ରୁହନ୍ତୁ, ଦେଖନ୍ତୁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆମର ବର୍ତ୍ତମାନ ଟିଫିନଟା ରେଡି ହେଇଗଲାନ। ଆମର ଜଣେ ସାର୍ ବି ଖାଇ ସାରିଲେନ। ସାର୍, ଟିକେ ହାଇ କହୁନ୍, ଆପଣଙ୍କର ଫ୍ରେଣ୍ଡ ସିଏ। ହାଇ ଫ୍ରେଣ୍ଡସ୍। ଆପଣଙ୍କ ନାଁ ଟିକେ କହିଦେଉ। ମୋ ନାଁ ବାବାଜୀ ଖଟୁଆ। ବାବାଜୀ ଖଟୁଆ ନାଇଁ କି? ହଁ, ବର୍ତ୍ତମାନ ଆମର ସାର୍ ଅଛନ୍ତି, ଆଉ ଜଣେ ସାର୍ ତ ପ୍ରବଳ ମାତ୍ରାରେ ଭୋକ ଲାଗଲାନ, ପୁରା ଖାଇବାର୍ ଲାଗି ବ୍ୟସ୍ତ ହେଇଗଲେନ। ଆଉ ବର୍ତ୍ତମାନ ଅଛୁ, ଆପଣମାନେ ବି ଦେଖିପାରୁଥିବେ ଏରିଆଟା ବହୁତ ଭଲ ଅଛି। କେବେ ଦିନେ ଭୁବନେଶ୍ୱର ଆସିଲେ ନିହାତି ସନ୍ ସିଟି ହୋଟେଲକେ ଭିଜିଟ୍ କରବେ। ବହୁତ ମାନେ ମୌସମ ଅଛି, ବଢ଼ିଆ ଲାଗୁଛି। ଏଇଟା ସବୁ ବାହାନଗା ଟ୍ରେନଟା। ଆପଣଙ୍କୁ ମାନେ ଯଦି କହିବେ ବୋଲେ ଆମେ ଟ୍ରେନରେ ବି ନେଇ ଛାଡ଼ମୁ, ବୁଝିଲ କି ନା? ଆମର ପଛରେ ଟ୍ରେନ ବଗି ମାନେ ଅଛି, ଏନେ ଲେଖା ହେଇଛି "don't touch ମି ପ୍ଲିଜ୍", ବୁଝିପାରିଲେ କି ନି? ତ ଆପଣ ହେନ୍ତା ଆସିକି ନେଇ ଛୁଆଁଛୁଇଁ କରବେ। ତ ଇନେ ସବୁ ପ୍ରକାର ସୁବିଧା ଅଛି। ଆଉ ଇନେ ଆପଣ କ୍ୟାଫେଟେରିଆ ପାଇବେ, ସ୍ନାକ୍ସ ପଏଣ୍ଟ ପାଇବେ, ବୁଝିଲେ କି? ଷ୍ଟେସନ ମାଷ୍ଟର ବି ଅଛନ୍, ସବୁ କିଛି ପ୍ରକାର ସୁବିଧା ଅଛି। ତ ଚାଲୁନ୍ ଆମେ ଟେଷ୍ଟ କରିକି ଖାମା କେନ୍ତା ଲାଗୁଛେ, ଆଉ ନିହାତି ଆପଣମାନଙ୍କୁ ବି ଜଣାମା। ତ ଆପଣମାନେ ତବ ତକ୍ ମାନେ ବିରାଟ ବ୍ଲଗ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ବହୁତ ମାତ୍ରାରେ ଭଲ ପାଇବାର ଦଉନ୍। ଆଉ ବହୁତ ବଢ଼ିଆ ଲାଗୁଛେ ଖାଇବାରଟା। ତ ଚାଲୁନ୍, ଆମେ ଟିଫିନ୍ କରିସାରିଲା ପରେ ଆଗକେ ଭିଡ଼ିଓଟା ନିହାତି ବନାମା। ତବ ତକ୍ କେ ଲିଏ ଆପଣ ଦେଖି ରହୁନ୍ ଯେନ୍ଟା କି ବିରାଟ ବ୍ଲଗ୍କେ ସବସ୍କ୍ରାଇବ୍। ହାଇ ଫ୍ରେଣ୍ଡସ୍, ତ ଦେଖିପାରୁଥିବେ ବର୍ତ୍ତମାନ ଆମର ଯୋଉଟାକି ହଲ୍ ଭିତରକୁ ଆମେ ଯାଉଛୁ। ଏଇଟା ମୋ ବଡ଼ ଭାଇ, ଯିଏକି ସବୁ ଜିନିଷରେ ମୋତେ ସାହାଯ୍ୟ କରନ୍ତି। ତ ଲାଇନ୍ରେ ବର୍ତ୍ତମାନ ରୁହ, ଦେଖିବା କ'ଣ ଅଛି। ଆସନ୍ତୁ, ମସ୍ତ ହେଇଛି, ପୁରା ମସ୍ତ ଭିଉଟା ଅଛି। ଏଇଟା ଆମର ଭାଇଟା ଆମର ଅଛନ୍ତି ଏଇଠି, ଦେଖିପାରୁଥିବେ ସମସ୍ତେ। ଆଉ ଏଇଟା ଆମର ଟ୍ରେନିଂ ହଲ୍ଟା ଚାଲିବ ଏଇନେ। ଚାଲନ୍ତୁ ଦେଖିବା ଆମ ସିଟ୍ଟା କୋଉଠି। ଏଇଟା ଆମେ ଆସିଗଲୁ ଆମ ସିଟ୍କୁ। ଚାଲନ୍ତୁ, ବସିକି ରୁହନ୍ତୁ, ଦେଖିବା। ସେଟଅପ୍ଟା ଭଲ ଲାଗୁନି? ହଁ, ଭଲ ଅଛି ସେଟଅପ୍ଟା, ଟ୍ରେନିଂ ସେଟଅପ୍ଟା ମସ୍ତ ଲାଗୁଛି। କେତେ ଭଲ ଲାଗୁଛି। ଭଲ ଅଛନ୍ତି? ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍, ବର୍ତ୍ତମାନ ଏଇଟା ଆମର ଲଞ୍ଚ ଟାଇମ୍ ହେଇଗଲା। ସମସ୍ତଙ୍କୁ ଦେଖୁଥିବେ, ପୁରା ସବୁ ଲାଇନ୍ରେ ଅଛନ୍। ଖାଇବାଟା ପୁରା ଆଜି ସ୍ପେଶାଲ ଭେଜ୍ ହେଇଛେ, ଆଉ ସମସ୍ତେ ଏଇଟା ବର୍ତ୍ତମାନ ଖାନା ପିନାରେ ଲାଗି ଯାଇଛନ୍ ସମସ୍ତେ। ଆଉ ଏଇଟା ଆମର ଦେବଦତ୍ତ ଭାଇ, ଯିଏକି ଆମର ସାଙ୍ଗେ ବହୁତ ପୁରୁଣା ଆଗରୁ କାମ କରୁଥିଲେ। ସମସ୍ତେ ପୁରା ବସିଛନ୍ ଖାଇବାର ଲାଗି। ଦେଖମା ଖାଇବାର କ୍ୱାଣ୍ଟିଟିଟା କେନ୍ତା ଅଛି, ଦେଖିପାରୁଥିବେ। ଆମର ଏଇଟା ସାର୍ ଗୋଟେ ଅଛନ୍। ସାର୍, କାଣା କହବାର୍ ଲାଗି ଚାହୁଁଛନ୍ ଫ୍ରେଣ୍ଡସ୍ ମାନକେ? ନମସ୍କାର ସମସ୍ତଙ୍କୁ। ସମସ୍ତଙ୍କୁ ନମସ୍କାର। ଏତିକି କହିବାକୁ ଚାହୁଁଛି, ଖାଇବା ସାଧା ହେଇଛି, କିନ୍ତୁ ଆମେ ବର୍ବାଦ। ବର୍ବାଦ ହେଇଯାଇଛି ଖାଇବା, ନାଇଁ କି? ଚଟଣିଟା ନେଇଯାଇଛନ୍ତି ମତେ ଲାଗୁଛି, ନାଇଁ କି? ଚଟଣିଟା ଆଗରୁ ଧରିକି ନେଇଛନ୍ତି, ହେଁ? ଚାଲୁ, ଚାଲୁ, ଦେଖିବା, ଚାଲନ୍ତୁ। ଖାଇବା ପିଇବାରେ କ'ଣ ସବୁ ମାନେ ଆଇଟମ୍ ଗୁଡ଼ାକ ହେଇଛି, ନାଇଁ କି? ଆଉ ବହୁତ ଭଲ ଲାଗୁଛି ବି, ମାନେ ଏଇଠି ପ୍ରୋସେସିଂ ସବୁ ଚାଲିଛି, ଏଇଠି ଦେଖିପାରିବେ। ସବୁ ଏଇଠି ମାନେ ବିଭିନ୍ନ ପ୍ରକାର ଫୁଡ୍ ଜଙ୍କସନ୍ ଅଛି, ନାଇଁ କି? କଣ୍ଟ୍ରୋଲ ରୁମ୍ ଅଛି ଏଇଠି। ଖାଇବାଟା ପୁରା ବୋବାଲ ହବ ସାର୍ ଆଜି। ଚାଲନ୍ତୁ, ବିରାଟ ବ୍ଲଗ୍ରେ ବନେଇ ରୁହନ୍ତୁ, ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, ସେୟାର, କମେଣ୍ଟ କରନ୍ତୁ। ତ ଫ୍ରେଣ୍ଡସ୍, ଆପଣ ଦେଖିପାରୁଥିବେ ବର୍ତ୍ତମାନ ଆମର ଆଇଟମଟା ଆସିଛି, ଖାଇବା ଆଇଟମଟା। ସମସ୍ତେ ବସିକି ପୁରା ବର୍ତ୍ତମାନ ଖାଉଛନ୍ତି ଲାଇନ୍ ହିସାବରେ, ଦେଖିପାରୁଥିବେ। ଆଉ ଖାଇବା ଆଇଟମଟା ହେଇଛି, ମାନେ ଯୋଉଟାକି ଆମର ଚିଲି ପନିର ହେଇଛି, ଭେଣ୍ଡି ଆଳୁ ଭଜା ହେଇଛି, ତାପରେ ସଲାଡ ହେଇଛି, ରାଇତା ହେଇଛି, ପାମ୍ପଡ଼ ହେଇଛି, ଏପଟେ ଯୋଉଟାକି ଆମର ଖଟା ହେଇଛି, ଡାଲି ହେଇଛି, ଭାତ ହେଇଛି। ଖାଇବାଟା ଏକଦମ ବଢ଼ିଆ ଅଛି, ମସ୍ତ ଅଛି। ବସନ୍ତୁ ସାର୍, ବସନ୍ତୁ। ଏଇଟା ଆମର ସାର୍ ଯିଏକି ଆସିଗଲେ, ଆଉ ଇଏ ବର୍ତ୍ତମାନ ମାନେ ଫୁଡ୍ ଓଡ଼ିଶା ଏକ୍ସପ୍ରେସରୁ ଖାଇବାଟା ନେଇକି ଆସିଛନ୍ତି। ସାର୍, କେତେ ପଡ଼ିଲା ମିଲ୍ ପ୍ଲେଟ୍ଟା? 1,20,000 ପଡ଼ିଛି। ଦେଇନାହାନ୍ତି? ଦହି ପାଣି ଦେବେ ନା। ବର୍ତ୍ତମାନ ଆମର ଆହୁରି ଲାଗିଛନ୍ତି ଲାଇନରେ ସବୁ। ଖାଇବା ପାଇବା ସବୁ ଆଇଟମ୍ ଗୁଡ଼ାକ ବଢ଼ିଆ ବନା ହେଇଛି। ଚାଲନ୍ତୁ, ଖାଆନ୍ତୁ। ଖାଇକି ସାର୍, କେମିତି ଲାଗୁଛି ଟେଷ୍ଟ ସାର୍, କହିଲେ ଟିକେ? ଏକ ନମ୍ବର ଅଛି ନାଇଁ କି? ସାର୍ କହୁଛନ୍ତି ଟେଷ୍ଟ ପୁରା ବବାଲ ହେଇଛି, ଟେଷ୍ଟଟା, ଖାଇବା ବବାଲଟା। ଦେବ, ଭଲ ହେଇଛି? ଭଲ ହେଇଛି ସାର୍, ଭଲ ଲାଗୁଛି? ଠିକ୍ ଅଛି, ଚାଲନ୍ତୁ ଖାଇକି ଜଣେଇବା କେମିତି ଲାଗୁଛି, ଭିଡ଼ିଓରେ ବନେଇ ରୁହନ୍ତୁ। ତ ଫ୍ରେଣ୍ଡସ୍, ଖାଇବାଟା ଆମର ଶେଷ ହେଇଗଲା ବର୍ତ୍ତମାନ। ଆଉ ମୋର୍ ସାଙ୍ଗେ ମୋର୍ ଗୋଟେ ଭାଇ ଅଛନ୍, ଯେ କି 2018-19ରେ ମିଶିକି କାମ କରୁଥିଲୁ, ଦେବଦତ୍ତ ମହାରଣା। ଆଉ ଭାଇ, କାଣା କେନ୍ତା ଖାଇବାଟା କେନ୍ତା ଲାଗଲା? ଖାଇବା ତ ଭଲ ହେଇଥିଲା। ସ୍ପେସିଆଲି ମାନେ ମତେ ଟିକେ ପନିରଟା ବହୁତ ଭଲ ଲାଗିଲା। ଆଚ୍ଛା, ତ ବର୍ତ୍ତମାନ ତମେ କେନ ଅଛ? ଏଇଟା ମୁଁ ଭୁବନେଶ୍ୱରରେ ଅଛି। ଭୁବନେଶ୍ୱର ଏଇଟା ହୋଟେଲ ସନ୍ ସିଟିରେ ଅଛି। ସନ୍ ସିଟିରେ ଅଛ ନାଇଁ କେଁ? ଆଜ୍ଞା। ଆଉ ବର୍ତ୍ତମାନ ଯେନ୍ ପ୍ରୋଗ୍ରାମଟା ଚାଲିଛେ, ଠିକ୍ ଠାକ୍ ଚାଲିଛେ? ପୁରା ଠିକ୍ ଠାକ୍, ପୁରା ମସ୍ତ। ତ ଫ୍ରେଣ୍ଡସ୍ ମାନକେ ତମେ କାଣା କହବାର୍ ଲାଗି ଚାହଁବ? ଆଉ ଫ୍ରେଣ୍ଡସ୍ ମାନଙ୍କୁ କହିବାକୁ ଚାହୁଁଛି ଯେ ଯଦି କେବେ ଭିଜିଟ୍ କରିବାକୁ ଚାହିଁବେ, କ'ଣ ସନସାଇନ୍ ହୋଟେଲଟା। ସନ୍ ସିଟି। ସନ୍ ସିଟି, ତ ଆସିପାରିବେ। ବହୁତ ଆସିପାରିବେ, ନାଇଁ କି? ବହୁତ ଭଲ ଜାଗା। ଆଉ ବହୁତ ଭଲ ଲାଗୁଛି ବି। ବହୁତ ଭଲ ଲାଗୁଛି ବି। ନାଇଁ କି? ତ ଚାଲୁନ୍, ଚ୍ୟାନେଲରେ ବନେଇ ରହୁନ୍, ବିରାଟ ବ୍ଲଗ୍କେ ମାନେ ଲାଇକ୍ ସବସ୍କ୍ରାଇବ୍ କରୁନ୍, ଏନ୍ଜୟ କରୁନ୍। ବର୍ତ୍ତମାନ ଆମେ ଭିତରକେ ଗଲେ ଦେଖମା ଭିତରର ମାହୋଲଟା କେନ୍ତା ଅଛେ। ସମସ୍ତଙ୍କର ତ ଖାଇବାର ସରିଗଲା, ଖାଇବାଟା ଏକ କ୍ୱାଲିଟିରେ ଥିଲା, ନାଇଁ କେଁ? ପୁରା ମସ୍ତ। ତ ଚାଲୁନ୍ ଭିଡ଼ିଓରେ ବନେଇ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଇଟା ବର୍ତ୍ତମାନ ଖାନା ପିନା ସରିଲା ପରେ ସମସ୍ତେ ବର୍ତ୍ତମାନ ଫିର୍ ମାନେ କନଫରେନ୍ସ ହଲ୍କେ ଆସିଗଲେନ, ଯେନ୍ଟା କି ମିଟିଂ ପ୍ରୋଗ୍ରାମ ବର୍ତ୍ତମାନ ଷ୍ଟାର୍ଟ ହେବାର୍ ଲାଗି ଯାଉଛେ। ଆଉ ବାକି କିଛି ସାଙ୍ଗମାନେ ଅଛନ୍ ଯେନ୍ମାନେ କି ଆସୁଛନ୍ ଏବେକା। ଆଉ ଆମର ପାଖେ ଗୋଟେ ବଢ଼ିଆ ସାଙ୍ଗଟେ ଆମର ଅଛନ୍, ଯେନ୍ଟା ବହୁତ ପୁରୁଣା ଦିନ। ତ କେନ୍ତା ଲାଗୁଛେ କାଣା ପ୍ରୋଗ୍ରାମଟା ଆପଣଙ୍କୁ? ଭଲ ଲାଗୁଛି। ଫାର୍ଷ୍ଟ ଟାଇମ୍ ଆସିଛି ଯେହେତୁ, ତ ବହୁତ ଖୁସି ଲାଗୁଛି। ବେଲଷ୍ଟାରରେ ଆମେ ଯୋଉ Hi friends, good evening to all. Welcome to Virat YouTube channel. ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ କି ବହୁତ ମାନେ ଭଲସେ ଆପଣମାନେ ପ୍ୟାର ଦଉଛନ୍ ଆଉ ବହୁତ ଭଲସେ ଆପଣମାନଙ୍କର ସପୋର୍ଟ ବି ରହୁଛେ। ବିରାଟ ମାନେ ବ୍ଲଗ୍ ଚ୍ୟାନେଲ୍କେ ଆପଣମାନେ ବହୁତ ଆଗକେ ବି ବଢ଼ଉଛନ୍। ତ ଏନ୍ତା ଚାଲୁ, ଯେନ୍ତା ଚାଲିଛେ, ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ, ନୂଆ ନୂଆ ସବୁ ମାନେ ଆପଣମାନେ କଣ୍ଟେଣ୍ଟ ମାନେ ବି ପାଇପାରବେ। ଆଉ ବହୁତ ବହୁତ ବଢ଼ିଆ ଜିନିଷ ମାନେ ଆପଣଙ୍କୁ ମିଲବା ବି। ଆମର ଏଇଟା ସାର୍ ଗୁଟେ ଆସିଛନ୍ ବର୍ତ୍ତମାନ, ଦେଖିପାରୁଥିବେ। ନାଇଁ କି ସାର୍, ଭଲ ଅଛନ୍ ତ ସାର୍? ହେଁ, ବଢ଼ିଆ ଅଛନ୍ ନାଇଁ କି? ତ ଏଇଟା ବର୍ତ୍ତମାନ ଆପଣ ଦେଖିପାରୁଥିବେ ଆମର ମିଟିଂ ସେଣ୍ଟରଟା, ଯେନ୍ ଜାଗାରେ କି ଆମର ଆଉ ଜଣେ ସାର୍ ବସିକିରି ଚାହା ପିଉଛନ୍। ତ ଚାଲୁନ୍ ବର୍ତ୍ତମାନ ଆଗକେ ଭିଡ଼ିଓରେ ବନି ରହୁନ୍, ଦେଖମା। ବିରାଟ ବ୍ଲଗ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଆଉ ନିହାତି ଭାବେ ଆମେ ଭୁବନେଶ୍ୱରରେ ବର୍ତ୍ତମାନ ଏନ୍ଜୟ କର୍ମା। ଆଜି ଆମର ଲାଷ୍ଟ ଡେ ପ୍ରୋଗ୍ରାମ ଅଛି, ଆଉ ଲାଷ୍ଟ ଡେ ପରେ ନିହାତି ଭାବେ ଆପଣ ବ୍ଲଗ୍ରେ ଦେଖିପାରିବେ କାଣା କାଣା ଆମେ ମଜା ମସ୍ତି କନୁ ଆଜି ଡେଟ୍ରେ। ଆଉ ଆପଣମାନଙ୍କୁ କଣ୍ଟେଣ୍ଟ ନିହାତି ଭଲ ଲାଗ୍ବା, କମେଣ୍ଟରେ ଜଣାବେ କାଣା ବି ଅସୁବିଧା ଅଛି, ନିହାତି ଚେଞ୍ଜ କର୍ମା। ଆଉ ଯେନ୍ଟା ବି ଆପଣମାନେ ଦେଖିବେ ନିହାତି ଲାଇକ୍, ସେୟାର, ଫଲୋ କରବେ ଆଉ ବିରାଟ ବ୍ଲଗ୍ ଚ୍ୟାନେଲ୍କେ ନିହାତି ଆପଣ ସବସ୍କ୍ରାଇବ୍ କରିକି ନିଜର ଦୋସ୍ତ ମାନକେ ସେୟାର କରବେ। ତ ଚାଲୁନ୍ ଭିଡ଼ିଓରେ ବନି ରହୁନ୍, ଆମେ ଆଗକେ କାଣା ହଉଛେ ଦେଖମା। ଆଉ ବର୍ତ୍ତମାନ ନୂଆ ତ ଫ୍ରେଣ୍ଡସ୍, ଏଇଟା ବର୍ତ୍ତମାନ ଆମେ ଯେନ୍ଟା କି ମହଲ ଆମର ଭିତରକେ ଆସିଯାଇଛୁ, ମିଟିଂ ହଲ୍ ଭିତରକେ। ବର୍ତ୍ତମାନ ଦେଖମା କିଏ କିଏ କେନ୍ତା କାଣା କାଣା ବନଉଛନ୍ ସବୁ କଣ୍ଟେଣ୍ଟ ମାନେ। ଏଇଟା ସବୁ ଆମର ସାର୍ ମାନେ ଅଛନ୍, ଦେଖିଥିବେ ସବୁ ବସିଛନ୍। ଆଉ ତାଙ୍କର ଗୁଟେ ଅଲଗା ମୁଡ୍ରେ ସବୁ ଅଛନ୍, କିଏ କାଣା ସେଭ୍ କରୁଛେ, କିଏ କାଣା ଲେଖୁଛେ, କଣ୍ଟେଣ୍ଟ ସବୁ ବନା ଚାଲିଛେ, କମ୍ପିଟିସନ୍ ସବୁ ଚାଲିଛେ ଏରିଆରେ, ଦେଖୁଥିବେ। ଆଉ ଏଇଟା ଗୁଟେ ଆମର ସାର୍ ଆସିଲେ, ଯିଏ କି ମାନେ ଭଲ୍ କଣ୍ଟେଣ୍ଟ ଗୁଡ଼ାକ ଲେଖସନ୍। କାଣା ବୋଲୁଛନ୍ ସାର୍, କାଣା କହବାର୍ ଲାଗି ଚାହୁଁଛନ୍ ଆପଣ? ହେଁ? ଟ୍ରେନିଂ ଥିଲା ଆମର। 2 ଦିନ ଟ୍ରେନିଂ ରହିଲା, ଭଲ ଲାଗିଲା। ସବୁ ଷ୍ଟାଫ୍ ଥିଲେ ମିଶିଲୁ, ଆମ ଟ୍ରେନର ସାର୍ ମଧ୍ୟ ଭଲ ଟ୍ରେନିଂ ଦେଲେ। ଯାହା ଏଇଠି ଶିଖିଲୁ ତାହା ନେଇକିରି ଫିଲ୍ଡରେ ଇମ୍ପ୍ଲିମେଣ୍ଟ କରିବୁ। ତ ଟ୍ରେନିଂ ସିଜନ୍ ଆଜି ଶେଷ ହେଉଛି, ସେଥିପାଇଁ ଟିକେ ସବୁ ଫ୍ରେଣ୍ଡସ୍ ମାନଙ୍କର ସହ ଟିକେ ମଜା ମସ୍ତି କରବେ ନାଇଁ କେଁ? ସରିଲେ ଯିବା, ଫଟୋ ଗୋଟେ ହେବ, ଲାଷ୍ଟ ଫଟୋ ତାପରେ ଲାଷ୍ଟ ସେସନ୍ ତ ବାକି ଆମେ ଟିକେ ବୁଲି ବୁଲା ଯିମା ନାଇଁ କେଁ? ବାକି ମାନେ କେନ୍ତା କରୁଛନ୍? ବହୁତ କିଛି ଲେଖିଦେଲେ ନା ଆମର ମ୍ୟାଡ଼ାମ ମାନେ ବି। ଏଟା ଆମର ପୁରା ଜିନ୍ଦଲ ପାର୍ଟି ଗ୍ରୁପ ଏ, ପୁରା ବିନ୍ଦାସ ଲେଖା ଲେଖି ଚାଲିଛେ। ତାଙ୍କର ମାନେ ଲେଖା ହ୍ୟାଣ୍ଡ ରାଇଟିଂ ପୁରା ଏକ ନମ୍ବର ଅଛେ। ମସ୍ତ ପୁରା, ପୁରା ମସ୍ତ ବିନ୍ଦାସ ହେ, ବୁଝିଲ କି ନି? ଘାଟ ଗୁନାଲ ହେଇଯିବା, ନାଇଁ କେଁ? ସବ୍ ବସିକି ପୁରା ଅଲଗା ଅଲଗା ମୁଡ୍ରେ ସମସ୍ତେ ଅଛନ୍। ଦେଖୁନ୍ ପୁରା ନିହାତି ବିରାଟ ବ୍ଲଗ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ, ଲାଇକ୍ କରବେ, କମେଣ୍ଟ କରବେ। ଆଉ ସବୁ ଗୁଟେ ଗୁଟେ ଅଲଗା ମୁଡ୍ରେ ଲେଖା ଚାଲିଛେ। ସମସ୍ତେ କିଏ କେନ୍ ଆଡ଼େ ପୁରା ଯାଇଛନ୍, ପୁରା ମସ୍ତ ହିସାବେ ଅଛନ୍ ସମସ୍ତେ, ଦେଖୁଥିବ। ଆଉ ଇ ମାହୋଲଟା ସବୁଦିନ ଦେଖବାର୍ ଲାଗି ନାଇଁ ମିଲେ, ନାଇଁ? କାଇଁ ଯିବ? ବାହାରକେ ବୁଲି ଯିବ? ବୁଲି ଯିବ? ହେଁ? 10ରୁ 10 ନିହାତି। ତ ଏଇଟା ଆମର ପ୍ରୋଜେକ୍ଟଟା ସବମିଟ୍ କରବେ ଏବେ ଆମର ସାର୍ ମାନେ, ପୁରା ପ୍ରୋଜେକ୍ଟରେ ମାତି ଯାଇଛନ୍। ଆଉ ମାନେ ଏନ୍ତା ଗୁଟେ ମାନେ କନଫିଡେନ୍ସରେ ଲେଖୁଛନ୍, ଯେନ୍ଟା କି ମସ୍ତ ଲେଖା ହେଇଛେ ପୁରା, ନାଇଁ କେଁ? ହେଁ? ତ 100% ଅଛେ, ନାଇଁ କେଁ? ନିହାତି। ସୁପରଭାଇଜିଂ କରୁଛ, ହେଁ? ହଁ, ଏଇଟା ଆମର ସୁପରଭାଇଜିଂ ସାର୍, ଯିଏ କି ସୁପରଭାଇଜିଂ କରୁଛନ୍। ଆରୁ ନିହାତି, ନିହାତି ଭାବେ। ଦେଖିପାରୁଥିବେ, ଯେନ୍ଟା କି ଆମର ପୁରା ମାନେ ମିଟିଂ ହଲ୍ଟା ଏଇଟା, ଆଉ ସମସ୍ତେ ପୁରା ମସ୍ତ ମୁଡ୍ରେ ପୁରା ଆଜି ଗୁଟେ ଫ୍ରେଶ୍ ମାଇଣ୍ଡରେ ଅଛନ୍। ଆଜକେ 3 ଦିନ ଧରିକି ଟ୍ରେନିଂ, ଯେନ୍ଟା ପିଲାମାନଙ୍କର ଗୁଟେ ପ୍ରୋଗ୍ରାମ ଥିଲା, ଟ୍ରେନିଂ ପୁରା ଯେ ଜାଗାରେ କି ପିଲାମାନେ ନିଜେ ବି ବହୁତ ଖୁସି, ଆଉ ଆଗକେ ଗଲା ପରେ ବି ସବୁ ଜିନିଷ ମାନେ ଇମ୍ପ୍ଲିମେଣ୍ଟ ନିହାତି କରିପାରବେ। ତ ଆପଣମାନେ ବି ଭିଡ଼ିଓକେ ବହୁତ ଦେଖୁନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ବିରାଟ ବ୍ଲଗ୍ ଚ୍ୟାନେଲ୍କେ। ତ ଚାଲୁନ୍, ନେକ୍ସଟ ବ୍ଲଗ୍ରେ ଆମେ ଦେଖମା କି କାଁ କରୁଛନ୍ ସବୁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ବହୁତ ପୁରା ମସ୍ତ ମସ୍ତିରେ ଚାଲିଛେ ପୁରା ସବୁ କିଛି। ମସ୍ତିରେ ସବୁ ଲାଗିଛନ୍ ଆଉ ପୁରା ମସ୍ତ ବନଉଛନ୍ ପୁରା। ହେଇଗଲା ନ, ପୁରା ଏକ ନମ୍ବର ହେଇଯାଇଛେ। ତମେ ପୁରା ହାତ ଫାତ ସବୁ କାଟିକରି ନେଇକା ସବୁ ବନେଇଦେଲ ନ, ନାଇଁ? ହେଁ? ମସ୍ତ ବନେଇଛ ପୁରା। କାଣା କାଣା ସବୁ ଲେଖିଛ ଏଇଟା? ହେଁ? ତମେ ପୁରା ଏଇ ହାତୁ ସେ ହାତ ଆର୍ ସେ ହାତୁ ସେ ହାତ ଛାଡ଼ବାର ନାଇଁ ନା, ନାଇଁ? ତମର ଚକା ପୁରା ଲାଗିକରି ଅଛେ। ହେଁ? ନାଇଁ କେଁ? ମସ୍ତ ପୁରା, ନାଇଁ? ଟିମ୍ ୱାର୍କ ଠିକ୍ ଅଛେ କି ନାଇଁ? ହଁ, ତମର ଟିମ୍ ୱାର୍କ ଠିକ୍ ଅଛେ ପୁରା, ଏକ ସାଥ ମିଲିକରି ସବୁ କାମ କର୍ମା। ହେଁ? ଲେଖ, ଲେଖ, ଲେଖ। ହଁ, ମସ୍ତ ରେ, ନାଇଁ? ହଁ, ଚାଲୁ, ଯାହା ଚାଲୁଛି ଯାଉ, ଯେତେ ଗଭୀର ଯାଉଛି ଯାଉ। ପୁରା ଫୁଲ୍ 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 ମସ୍ତି ଚାଲିଛେ, ଦେଖି ପାରୁଥିବେ ସମସ୍ତେ। ଆଉ ଭିଡିଓଟା ବି ମସ୍ତ ଲାଗ୍ବା ଦେଖିଲେ ବି ଆଗ୍କେ ଜିଞ୍ଜା କରିକି, ନାଇଁ କି? ହଁ, ଆଇଡି ଅଛେ ବିରାଟ ବ୍ଲଗ୍, ଦେଖିପାରବେ ଆପଣମାନେ ବି, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିପାରବେ। ଆଉ ଏଇଟା ଯେତ୍କି ଆମର ଫ୍ରେଣ୍ଡ ସର୍କଲ୍ ଅଛନ୍, ସବୁ ଆଜି ପୁରା ଗୋଟେ ଅଲଗା ମୁଡ୍ରେ ଅଛନ୍। ହଉ, ନାଇଁ? ହଉ, ଦେଖିବେ ସମସ୍ତେ ଆମକୁ, ଆମେ ନ ଜିତିଲେ ସମସ୍ତେ ଗାଳି କରିବେ। ଗାଳି କରିବେ। ନାଇଁ, ଜିତିବାଟା ପୁରା ପକ୍କା 100% ଅଛି। ଯଦି ମାନେ କିଛି ଅସୁବିଧା ଏଇ କଥାଟା ଆପଣ ଖାଲି ଆମକୁ କହୁଛନ୍ତି ନା ସମସ୍ତଙ୍କୁ କହୁଛନ୍ତି? ନାଇଁ, ସମସ୍ତଙ୍କୁ କୁହାହେଇଛି ନା, ସମସ୍ତଙ୍କୁ କୁହାହେଇଛି। ହେଲା, ସବୁ ମାନେ ଆସିଯିବ। ଆଉ ଏ ଭାଇ ଆମର ପୁରା ମସ୍ତ, ପୁରା ତାଙ୍କର ବି ଅଛି ଗୋଟେ ଇନଷ୍ଟାଗ୍ରାମ ଆଇଡି ଅଛି, ବୁଝିଲେ କି ନି? ତାଙ୍କର ଇନଷ୍ଟାଗ୍ରାମ ଆଇଡିର ନାଁ ଜାନି ପାରୁଥିବେ। ଆରୁ ବୁଝିଲେ କି ନି, ଇନଷ୍ଟାଗ୍ରାମ ଆଇଡି ନାଁ କାଣା? ଦିଲଖୁଶ? ନାଇଁ। ଆଉ? raja.19। ଦେଖୁଛ, raja.19, ସେ 1990ରେ ଜନ୍ମ ହେଇଥିଲେ, ତାର ଅର୍ଥ। ସେଇଟା ତାଙ୍କର ମାନେ ଆଇଡିଟା ଦେଇଛନ୍, ହେଲା। ଆଉ ସେ ଆଇଡିରେ ସବୁ ଫଲୋ କରୁନ୍ ନିହାତି ଭାବେ। ତ ଚାଲୁନ୍, ବର୍ତ୍ତମାନ ଦେଖମା କେନ୍ତା କେନ୍ତା କାଣା ବନେଇକି ରଖିଛନ୍। ମସ୍ତ ହିସାବେ ପୁରା ଚିତ୍ର ମାନେ କାଟୁଛନ୍। ଲାଗିଯାଉ ଚେନ୍ ପୁରା, ଏଇଟା ସାଇକେଲ ଚେନ୍ ହେଲେ ବି ଗାଡ଼ି ଚେନ୍ ତ ସିଓର ହେଇଥିବା। ଲାଗୁନ୍ ଆଉ ଚ୍ୟାନେଲ୍। ତ ଫ୍ରେଣ୍ଡ, ସମସ୍ତେ ଦେଖିପାରୁଥିବେ, ବର୍ତ୍ତମାନ ସମସ୍ତଙ୍କର ମାନେ ପ୍ରୋଜେକ୍ସନ୍ ଗୁଡ଼ାକ ରେଡ଼ି ହେଇଗଲାନ, ପ୍ରୋଜେକ୍ଟ ଗୁଡ଼ା ସମସ୍ତେ ବନେଇକରି ପୁରା ରେଡ଼ି ହେଇଗଲେନ, ସମସ୍ତେ ପୁରା ରେଡ଼ି ହେଇକରି ବାହାରିଲେନ ବି, ଯେନ୍କି ଆମର ସାର୍ ଆସୁଛନ୍। ଆଉ ଦେଖୁଥିବେ, ସମସ୍ତେ ପୁରା ବିନ୍ଦାସ ମୁଡ୍ରେ ଅଛନ୍, ଯାହାର ଆଞ୍ଜାରେ ସେ ଗୋଟେ ଗୋଟେ ଅଛନ୍। ଏଇଟା ଗୋଟେ ଆମର ସାର୍ ଚାଲିଛେ ଡିସ୍କସନ୍, ବୁଝଉଛନ୍, ହେଲା, ମସ୍ତ ବିନ୍ଦାସ ବୁଝଉଛନ୍। ଇଆଡ଼େ ପୁରା ଆମର ମ୍ୟାଡ଼ାମ୍ ମାନେ ବି ଅଛନ୍, ସମସ୍ତେ ଦେଖିପାରୁଥିବେ, ଯେନ୍ତା କି ପୁରା କାମ ଚାଲିଛେ, ପୁରା ଆକ୍ଚୁଆଲ ହଲ୍ଟା ମସ୍ତ ଅଛେ ପୁରା। ଆଉ ଇନେ ଯେତେବେଲେ ବି ଆପଣ ଆସବେ ଇନେ ମାନେ ସନ୍ ସିଟି ହୋଟେଲକେ, କନଫରେନ୍ସ ହଲ୍ଟା ନିହାତି ବୁଲବେ, ଯେନ୍ ଜାଗାରେ ବଢ଼ିଆ ଲାଗବା ଆପଣମାନଙ୍କୁ ବି। ଇ ଜାଗାର ମାନେ ଆଟମୋସ୍ଫିୟରଟା ମସ୍ତ ଅଛେ, ଏସି ହାୱା ବି ମସ୍ତ ବାଜୁଛେ ପୁରା। ଆରୁ ଇନେ ଏନ୍ତା ଲାଗୁଛେ ଗୁଟେ ଥିଏଟରରେ ସମସ୍ତେ ବସିଛନ୍ ଆର୍ ପୁରା ନିଜର ନିଜର ମୁଡ୍ରେ ଅଛନ୍ ଭଳିଆ ଲାଗୁଛେ। ଦେଖୁନ୍, ସମସ୍ତେ ବି ଦେଖିପାରୁଥିବେ। ଆଗ୍କେ ବି ଦେଖମା ଚାଲୁନ୍ ଚୁପଚାପରେ କେନ୍ତା କେନ୍ତା କାଣା ବନଉଛନ୍, ପୁରା ଟିମ୍ଟା ବନଉଛନ୍। ଏଇଟା ମେନ୍ ଲିଡର ହେ, ଆମର ମେନ୍ ଲିଡର, ଯିଏକି ପୁରା ସବକେ ଲିଡ୍ କରୁଥିବେ। ଆଉ ତାଙ୍କର ଉପରେ ଏଇଟା ସିନିୟର ଲିଡର ହେ, ସେ ସାର୍ ଅଛନ୍। ଦେଖିପାରୁଥିବେ, ଏଇଟା ଆମର ଗୁଟେ ବକ୍ତା ସାର୍ ହେ। ମସ୍ତ ମସ୍ତ ଡିସ୍କସନ୍ ଚାଲିଛେ ତାଙ୍କର ଭିତରେ। କାଣା କାଣା ଗୁଟେ ଡିସ୍କସନ୍ ଏନ୍ତା କରୁଛନ୍ ଯେ ଯେନ୍ ଡିସ୍କସନ୍ଟା ଅଲଗା ଲୋକକେ ନି ଶୁଣାଯିବା, ବୁଝିଲ କି ନି? ହେଲା। ହଁ, ଏଇଟା ଇ ଗୁଟେ ତାଙ୍କର ମୁଡ୍ ହିସାବ ଅଲଗା ଅଛି ପୁରା, ବୁଝିଲ କି ନି? ହଁ, ପୁରା ଇ ପୁରା ହାତେ କାଣା କାଣା କହି ଦଉଛନ୍ ଯେ ହେନ୍ତା ନାଇଁ କି, ମାନେ ଏନ୍ତା ହିସାବେ ଫ୍ରେଞ୍ଚ କଟ୍ ଦାଢ଼ି ଧରିକରି କହି ଦଉଛନ୍ ଯେ ମୁସ୍କିଲ କଥା ହେ। କାଣା କାଣା କହୁଛନ୍ ଯେ କିଛି ନି ବୁଝି ପାରବା। ସବକେ ପଚରାଲା ପରେ ବି କିଏ କିଛି ନାଇଁ କହିପାରବା, କାହାଟା ହେଲା, କାହାଟା ନି ହେବାର ତାଲି। ହେଲା। ସାର୍ ମ୍ୟାଡ଼ାମ୍ ମାନେ, ଗୋଟେ କ୍ଲାସ୍ ହବ, ହେଲା। ଏବେ ଯାହା ତ ଲେଟ୍ ହେଲା ହେଲା, ଗୋଟେ କ୍ଲାସ୍ ହବ, ଆଉ କଣ କରିବା? ଧୀରେ ସ୍ଥିରେ। ହଁ, କି କ୍ଲାସ୍? ମାନେ ତମର ତ 5 ମିନିଟ୍ କାମ ସରୁନି। ଯୋଉମାନେ କ୍ଲାସ୍ କରିବା, ଜିତିବେ ସେମାନେ କ୍ଲାସ୍ କରିବେ, ଯୋଉମାନେ ନାଇଁ, ସମସ୍ତଙ୍କ ପାଇଁ କ୍ଲାସ୍। ଇ ଭାଇଟା ପୁରା ବିନ୍ଦାସ ମୁଡ୍ରେ, ଇମାନଙ୍କର ପୁରା ହେୟାର କଟ୍ ଦେଖିଲେ ନାଇଁ କେନ୍ତା ଲାଗୁଛେ ଯେ ନାଇଁ ପଲେଇ ଯିମା ପୁରା କେନେ କେନେ ଆଡ଼େ ବୋଲେ। ମା ପୁରା ଛତରା ପୁରା ହେୟାର ଷ୍ଟାଇଲ୍ ପୁରା। ନଥିଲା। ଏବେ ଆସିଲା ପୁରା। ସବ୍ ପୁରା ବିନ୍ଦାସ ଚାଲିଛେ, ଚାଲୁ, ଚାଲୁ, ଯେନ୍ତା ଚାଲିଛେ। ଦେଖୁଛ, ଦେଖୁଛ କି ନି, ଦେଖୁଛ କେନ୍ତା ଲିଡ୍ କରୁଛନ୍? ଏ ମା ବାପରେ, ବହୁତ ଲାଜକୁରିଆ ଲୋକଟା ଏଇଟା, ମହାନ ମୁସ୍କିଲ ହେ। ହେଲା, ଚାଲୁ, ଚାଲୁ, ନିଜର ହିସାବ, ବହୁତ ଲାଜକୁରିଆ ଏଇ ସାର୍ ଟିକେ। ହେ, ଯେ ସାର୍ ହସୁଛନ୍ ଯେ ଟିକେ ଖୁଲିକରି ହସୁନ୍ ନି ଯେ, ହେଁ? ହେ, ଇଟା ଆମର ମାନେ ଏନ୍ତା ସାର୍ଟେ ଯେନ୍ ପୁରା ସବୁ ସାଙ୍ଗେ କଥା ହଉଛନ୍, କିନ୍ତୁ କଥା କାହାକେ ନି ଶୁଭାଯିବା। ହଁ, ହଇରାଣ କରୁଛନ୍ତି ନାଇଁ? ହେଁ? ଏଟା ଦେଖୁଥିବେ ପୁରା ଏନ୍ତା ଏନ୍ତା ମସ୍ତ ମସ୍ତ ପୁରା ଚିତ୍ର ବିଚିତ୍ର କରିକିରି ଆଜ୍ ପୁରା ଧୂଆଁ କରିଦେଇଛନ୍ ସବୁ। ହେଲା। ସବ୍ ପୁରା ଏଟା ସାର୍ ବସବାର୍ ଲାଗି ଅର୍ଡର ଦେଇଦେଲେ ସମସ୍ତଙ୍କୁ। ତ ଚାଲୁନ୍, ବିରାଟ ବ୍ଲଗ୍ରେ ବନେଇ ରହୁନ୍ ସମସ୍ତେ। ବ୍ଲଗ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଦେଖମା ଆଗର ଭିଡିଓରେ କାଣା ହେବା, କେନ୍ତା କାଣା କରବେ, ଆରୁ ସମସ୍ତଙ୍କୁ ଜଣାମା। ଚାଲୁନ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଲାଷ୍ଟ 10 ମିନିଟ୍ ଟାଇମ୍ ଦେଇଛନ୍ ସାର୍, ଯେନ୍ଟାକି ମାନେ ସମସ୍ତଙ୍କର ପ୍ରୋଜେକ୍ଟ କମ୍ପ୍ଲିଟ୍ କରବାକେ ପଡ଼ବା। ଆଉ ଏଇଟା ଗୋଟେ ବହୁତ ବଡ଼ ଡିସ୍କସନ୍ ଚାଲିଛେ, ହେଲା। ଆମର ସାର୍ ପୁରା ହାର ମାନିଗଲେ, ନାଇଁ, ନାଇଁ, ଆମେ ନାଇଁ ପାରୁଁ ବୋଲଛନ୍। ଆମେ ନି ପାରୁ, ଆମେ ହାର ମାନୁ, ତମକୁ ନମସ୍କାର ବୋଲଛୁଁ। ହେଁ? ହଁ, ଠିକ୍ କହିଦ, ସେ ଗୁଟେ ଗୀତ୍ ନାଇଁ ନ କେଁ? ମ୍ୟାଡ଼ାମ ନମସ୍କାର, ମ୍ୟାଡ଼ାମ ନମସ୍କାର, ମୋର୍ ମା କେ, ମୋର୍ ବୁଆ କେ। ହଁ। କାଲା ଆଗରେ ମୁହଁ କାମ ଖାଇଲେ ତାକୁ ଯଦି ପଚାରିବ ସାଉଣ୍ଡ ଶୁଭୁଛି ବୋଲି, ସେ କହିବ କି? ନା, ନା। ଯାହା ମୁଣ୍ଡରେ ବୁଦ୍ଧି ନାହିଁ, ତାକୁ ଯଦି କିଛି ଜିନିଷ ଶିଖେଇବ, ସେ କିଛି କହିପାରିବ? କହିପାରିବେ ନା, କହିପାରିବେ ନା, କିଛି କହିପାରିବେ ନା। ପୁରା ମସ୍ତ ବିନ୍ଦାସରେ ଚାଲିଛେ ପୁରା। ସାର୍ଙ୍କର ପ୍ରବଳ ଜ୍ଞାନ, ପ୍ରବଳ ଜ୍ଞାନ ପୁରା। ଏନ୍ତା ଜ୍ଞାନ ଅଛେ ଯେ ଜ୍ଞାନ ମାନେ ମୁସ୍କିଲ ଜ୍ଞାନ ଗୁଡ଼ାକ ଅଛେ, ଯେନ୍ଟା ବାକି କିଛି କାମରେ ନି ଲାଗେ। ବାକି ଦେଖୁଥିବେ, ଏନ୍ତା ଜ୍ଞାନ ଗୁଡ଼ାକ ଦଉଛନ୍, ଯେନ୍ ଜ୍ଞାନ ଗୁଡ଼ାକ ନାଇକେଁ ଅଲଗା ଲୋକକେ ମାନେ ଇଏ ହେଇଯାଉଛି ପୁରା। ସମସ୍ତେ ପୁରା ଦେଖି ପାରୁଥିବେ, ଟ୍ରେନିଂରେ ମସ୍ତ ପୁରା ସେନ୍ସିଟିଭ୍ କରୁଛନ୍ ପୁରା। ସମସ୍ତଙ୍କୁ 2 ଦିନ ଲାଗିଦେବ। ହଁ, 2 ଦିନ ଲାଗିଯାଏ, 2 ଦିନ ଲାଗିଯାଏ। ଦେଖିପାରୁଥିବେ, ପୁରା ସେଟଅପ୍ ବି ମସ୍ତ ଅଛେ ପୁରା, ବୁଝିଲେ କି ନି? ଇଆଡ଼େ ବି ଦେଖିପାରୁଥିବେ, ସେଟଅପ୍ ପୁରା ମସ୍ତ ଚାଲିଛେ। ଚାଲ। ଆଉ କେତେଟା ଅଛି ତାହେଲେ? ସରିଲା? ସରିଲା ତ? ଚାଲ। ଏମାନଙ୍କଟା, ଲେଡ଼ିଜ୍ଟା ଦେଖିପାରୁଥିବେ, ସମସ୍ତଙ୍କଟା ଚାଲୁ। ସରିଲା ସମସ୍ତଙ୍କଟା? ଦେଲ ନା ସବମିଟ୍? ସବମିଟ୍ ହେଲା? ତମରଟା ବି ଆନ, ଆନ, ଇଆଡ଼େ ଆସ। ବିନ୍ଦାସରେ ପୁରା, ଚାଲ। ୟୁଟ୍ୟୁବ୍ ଚ୍ୟାନେଲ୍ ନିହାତି ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ, ହେଲା। ବିରାଟ ବ୍ଲଗ୍ ଚ୍ୟାନେଲ୍, ହେଲା, ବିରାଟ ବ୍ଲଗ୍। ସରିଲା ନା? ଚାଲ, ଚାଲ। ନିଜ ଜାଗାରେ ବସ ସବୁ। ଚାଲୁନ୍, ଦେଖମା। ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ବିରାଟ ବ୍ଲଗ୍ ଚ୍ୟାନେଲ୍ ନିହାତି ଭାବେ ଏନ୍ଜୟ କରବେ। ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ଯାହାର ପ୍ରୋଜେକ୍ଟ ସରିଲା, ସେମାନେ ଆସିକି ଏଠି ପ୍ରଡକ୍ଟ ବିଷୟରେ ବୁଝାବେ। ଏଇଟା ବର୍ତ୍ତମାନ ସାର୍ ଡାକିଛନ୍, ହେଲା। କେନ୍ତା କେନ୍ତା କାଣା ବୁଝାବେ ଏଠି ଦେଖମା। ଏଇଟା ସେ ଟିମ୍, ପୁରା ଟିମ୍ ହେ, ହେଲା। ଏଇଟା ଗ୍ରୁପ୍ ରକଷ୍ଟାର ହେ। ଚାଲୁନ୍ ଦେଖୁନ୍ କେନ୍ତା କେନ୍ତା କରି ବନଉଛନ୍ ଯେ। ଗୋଟେ ଲାଇନ୍ ଛିଡ଼ା ହୁଅ। ସମସ୍ତେ ଗୋଟେ ଲାଇନ୍ ଛିଡ଼ା ହୁଅ। ଏଇଟା ଆମର ସାର୍ ଯିଏକି କରୁଛନ୍, ଦେଖୁନ୍। ତମକୁ ଯୋଉ ପ୍ରୋଜେକ୍ଟ ଦିଆ ହେଇଥିଲା, ଏକ୍ସପ୍ଲେନ କରିବ, ଏକ୍ସପ୍ଲେନ କରିବ, ହେଲା? କୁହ। ତମର ଟାଇମଟା ଷ୍ଟାର୍ଟ ହେଲା, ଚାଲ, ରେଡି, କୁହ। କୁହ। ଏକ୍ସପ୍ଲେନ କର, ମୁଁ କରିବି ନା କଣ? ଆରେ ତମେ ଯୋଉଟେ ଧରିକି ଆଉ ସାମ୍ନାରେ ଆଉ ଜଣେ ଛିଡ଼ା ହେଇକି କହିପାରିବେ? Belstar Microfinance Limited. ଏଇ, ବହୁତ ହେଇଗଲା। ଚାଲ। ଇଂଲିଶରେ କହିବ ନା ଓଡ଼ିଆରେ? ତମର ତେଲୁଗୁ? ସାର୍ ପୁରା ଗାଲ ଲାଗୁଛନ୍, ବୁଝ କି ନି? ହେଇଥିଲା AGT ଆଉ GBP। AGTରେ ଥିଲା adequate group training. The sales officer in charge provides the individual members necessary information about the company and other financial people for them to apply for a loan. ଏଇଟା ଆମର ସେକେଣ୍ଡ ଟିମ୍ ଗଲେ, ଯେନ୍ ମାନେ କି ଏବେ ତାଙ୍କର ମାନେ ପ୍ରୋଜେକ୍ଟ ଉପରେ ଟିକେ କିଛି କହେବେ। ଆଉ ଏଇଟା ତାଙ୍କର ମାନେ ଯେନ୍ଟା କି ମା ସମଲେଶ୍ୱରୀ ଗ୍ରୁପ୍ ଏଇଟା ହେଲା। ଆଉ ଏଇଟା ଦେଖୁଛନ୍, ତାଙ୍କର ପ୍ରୋଜେକ୍ଟ ବନେଇଛନ୍ ଏମାନେ, ଯେନ୍ଟା କି ନେଇକିରି ଆସିଛନ୍। ତ ଦେଖୁନ୍ ଆଗକେ, ନିହାତି ଭାବେ ଭଲ୍ ଲାଗ୍ବା। ଆଉ ଏମାନେ କାଣା ଡେସ୍କ୍ରାଇବ୍ କରବେ, ସେଟା ନିଜେ ବି ଆମେ ଭିଡ଼ିଓରେ ଦେଖିପାରମା। ତ ଲାଗି ରହୁନ୍। ଏଇଟା ଦେଖୁଥିବେ, ଆମର ଆଉ ଗୋଟେ ଯେନ୍ଟା କି ଟିମ୍ ଗଲେ, ମାନେ ପୁରା ଫାଇନାଲ୍ ଟିମ୍ ହେ। ଏମାନେ କାଣା ଡିସ୍କସ୍ କରବେ ଦେଖମା, ତାଙ୍କର କାଣା କହୁଛନ୍, କାଣା ପ୍ରୋଜେକ୍ଟ ନେଇଛନ୍ ଏଇଟା। ଓଫ୍, ପ୍ରୋଜେକ୍ଟରେ ମାନେ ବିଭିନ୍ନ ପ୍ରକାର ରଙ୍ଗ ବେରଙ୍ଗ କରିକି ଆନିଛନ୍। ଆଉ ଏଇଟା ସାର୍ ଆମର ଫଟୋ ଗୋଟେ ଉଠଉଛନ୍, ଯେନ୍ ଜାଗାରେ ଏଇଟା କି ମାନେ ଅପଡେଟ୍ କରାଯିବା। ଆର୍ ଫଟୋ ଏନ୍ତା ହିସାବେ ଉଠଉଛନ୍, ଯେନ୍ଟା କି ପୁରା କ୍ୟାମେରା ମସ୍ତ ପଡ଼ିଛି, ପୁରା ମସ୍ତ ପୁରା। ଦେଖାଯାଉ କାଣା କରୁଛନ୍ ଯେ। ମସ୍ତ। ହଁ, ତାଙ୍କର ସେ ପ୍ରୋଜେକ୍ଟଟା ବୁଝାବେ ଯେନ୍କା ମସ୍ତ ହିସାବେ ସାର୍ ଏକ୍ସପ୍ଲେନ୍ କରବେ ଏଇଟା କାଣା କରୁଛନ୍, କାଣା ନାଇଁ ଯେ। ମସ୍ତ ହିସାବେ ତ ଭିଡ଼ିଓରେ ବନେଇ ରହୁନ୍, ଦେଖମା। ତ ଏବେ ଆମର ଟିମ୍ର ପାଲି ପଡ଼ିଗଲା। ଏଇଟା ଆମର ଟିମ୍ ସମସ୍ତେ ଗଲେନ, ବାକି ମୁଇଁ ବି ଅଛେ। ଚାଲୁନ୍ ଦେଖମା କେନ୍ତା କେନ୍ତା କରି କାଣା କରି ଡେସ୍କ୍ରାଇବ୍ କରୁଛନ୍, ସବୁ ବୋଲୁଛନ୍। ଏଇଟା ବାକି ମାନଙ୍କଟା ସରିଗଲାନ ସବୁ, ଏମାନଙ୍କଟା ସବୁ ସରିଗଲାନ ପ୍ରୋଜେକ୍ଟ। ଆମର ଟିମ୍ ପୁରା ରେଡି ହେଇଗଲାନ, ମୁଇଁ ବି ଯାଉଛେ। ଚାଲୁନ୍, ବିରାଟ ବ୍ଲଗ୍ରେ ବନେଇ ରହୁନ୍, ଆଗକେ ଦେଖମା କେନ୍ତା ଅଛି, କାଣା ଅଛି, ଡେସ୍କ୍ରାଇବ୍ କର୍ମା, ଦେଖମା। ତ ଫ୍ରେଣ୍ଡ, ଫାଇନାଲି ଆମର ମ୍ୟାଡ଼ାମ୍ ମାନଙ୍କର ପ୍ରୋଜେକ୍ସନ୍ ଆସିଗଲା, ଯେନ୍ ପ୍ରୋଜେକ୍ଟ ବନେଇକିରି ଏବେ ଡେସ୍କ୍ରାଇବ୍ କରିବେ ମ୍ୟାଡ଼ାମ୍ ମାନେ। ସାତ ଆଠ ଜଣ ଅଛନ୍ ଯେନ୍ଟା କି, ଆଉ ଦେଖମା ତାଙ୍କର ପ୍ରୋଜେକ୍ଟରେ କାଣା ସେମାନେ ରଖିଛନ୍, ଯେନ୍ ପ୍ରୋଜେକ୍ଟଟା କି ବଢ଼ିଆ ଡେସ୍କ୍ରାଇବ୍ କରିବେ, ଆର୍ ସମସ୍ତଙ୍କୁ ଦେଖମା ଗୋଟେ ମଜା ଲାଗ୍ବା। ଏଛିନ୍ ଗୋଟେ ଏନ୍ତା ଗୋଟେ ସିଚୁଏସନ୍ ଆସିଗଲା ଯେନ୍ଟା କି ସମସ୍ତେ ଇ ମୁମେଣ୍ଟକେ ୱେଟ୍ କରିଥିଲେ ଯେ ମ୍ୟାଡ଼ାମ୍ ମାନେ କେନ୍ତା ପ୍ରୋଜେକ୍ଟକେ ତାଙ୍କର ଡେସ୍କ୍ରାଇବ୍ କରୁଛନ୍। ଦେଖମା, ତ ରହୁନ୍ ସମସ୍ତେ, ଦେଖମା ଟିକେ। ଚାଲୁନ୍, ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଣ୍ଡ କମେଣ୍ଟ ମଧ୍ୟ କରୁନ୍। ଚାଲୁନ୍, ଏଟା ଆମର ସାର୍ ଅଛନ୍, ଯେ କି ଏଇଟାକେ ଅର୍ଗାନାଇଜ କରିକିରି ବର୍ତ୍ତମାନ ଆଗକେ ବଢ଼ଉଛନ୍। ତ ନିହାତି ଦେଖମା, ଚାଲୁ ଭିଡ଼ିଓରେ ବନେଇ ରହୁନ୍। ତ ଭାଇ, ପ୍ରୋଜେକ୍ଟରେ ଆମର ମାନେ ମ୍ୟାଡ଼ାମ୍ ଟିମ୍ ମାନେ ଜିତିଗଲେ। ବର୍ତ୍ତମାନ ଯେନ୍ଟା କି ସାର୍ ତାଙ୍କୁ ଗିଫ୍ଟ ହ୍ୟାମ୍ପର ଦେବାର୍ ଲାଗି ଯାଉଛନ୍ ଏଇଟା। ଆଉ ଟୋଟାଲ 11ଟା ମ୍ୟାଡ଼ାମ୍ ଅଛନ୍, 11ଟା ମ୍ୟାଡ଼ାମ୍କେ ଏଇଟା ଗିଫ୍ଟ ଦିଆହଉଛି। ସାର୍ ଗୁଟେ ଗୁଟେ କରି ଦଉଛନ୍ ସବ୍। ପୁରା ମସ୍ତ ହିସାବେ ଫଟୋ ଚାଲିଛେ, ଫଟୋ ସେସନ୍ ଦେଖୁଛନ୍ ବି, ଫଟୋ ସେସନ୍ ବି ଚାଲିଛେ। ତ ଦଉଛନ୍ ପୁରା 10ଟା ମ୍ୟାଡ଼ାମ୍ ଏଇଟା ଆସିଲେ, ଆଉ ଜଣେ ମ୍ୟାଡ଼ାମ୍ ନି ଆସି, ସମସ୍ତଙ୍କୁ ପୁରା ପାର୍ଟିସିପେଟ୍ କରିଦେଲେ। ଆଉ ବର୍ତ୍ତମାନ ବହୁତ ଖୁସିରେ ମ୍ୟାଡ଼ାମ୍ ମାନେ ନାଚି ଉଠିବେ ଅଛିନିକା। ଦେଖମା ଭିଡ଼ିଓରେ ନିହାତି। ଆର୍ ବିରାଟ ବ୍ଲଗ ଚ୍ୟାନେଲ୍କେ ନିହାତି ସବସ୍କ୍ରାଇବ୍ କରବେ, ଦେଖିବେ, ଏନ୍ଜୟ କରବେ, କମେଣ୍ଟ କରବେ, ସେୟାର କରବେ। ଆରୁ ସାର୍ ବହୁତ ବଢ଼ିଆ ହିସାବେ ବୁଝେଇକରି ସେମାନକେ ଗୁଟେ ଗିଫ୍ଟ ହ୍ୟାମ୍ପର ଦେଇଛନ୍, ଯେନ୍ଟା ସମସ୍ତଙ୍କର ହାତେ ଗୁଟେ ଗୁଟେ ଚକୋଲେଟ୍ ଅଛେ। ଆର୍ ସମସ୍ତେ ବହୁତ ଖୁସିରେ ପୁରା ଦାନ୍ତକେ ଦେଖେଇ ଦେଇଛନ୍ ପୁରା ମସ୍ତ। ବହୁତ ବହୁତ ଧନ୍ୟବାଦ ସାର୍କେ ବି, ଯେ କି ଦେଲେ। ଦେଖମା ସାର୍ କାଣା କହୁଛନ୍। ଫୋକସ୍ ଖାଲି ଗୋଟେ ହିଁ, ତମର କେନ୍ଦ୍ରବିନ୍ଦୁ ଯୋଉ କୁହନ୍ତି ନା, ଗୋଟେ ପର୍ସନାଲ ଓପିନିଅନ ହେଲା, ଯିଏ ବି ଯୋଉ ଜିନିଷ କରୁଛ, ନିଜର ଏମ୍ କୁ ଲକ୍ଷ୍ୟ ରଖିକି କର। ମୋର ସବୁବେଳେ କଣ ଇଚ୍ଛା ଥିଲା ଯେ ମୋର ଆଜି ମୁଁ କହୁଛି, କହିନଥିଲି, ହେଲା, 2 ଦିନ ହେଲା ମୁଁ କହିବି, ମୋର ପ୍ୟାସନ୍ କଣ ଜାଣିଛ? ବୁଲିବା। ବୁଲିବା ମୋର ଏମିତି ହେଇଗଲା, ଏଇଟା ମୋର ପେସା ହେଇଗଲା। ଆରାଉଣ୍ଡ 27 ଡେଜ୍ ମୋର ଟ୍ରାଭେଲ, 27 ଟୁ 28 ଡେଜ୍ ମନ୍ଥରେ, ସଣ୍ଡେରେ ବି ଇଭେନ୍ ମୁଁ ଟ୍ରାଭେଲ କରେ। ସେ ବୁଲିବା ସଉକଟା ଏବେ ବି ଛତିଶଗଡ଼, ଓଡ଼ିଶା ଏବେ ବି ଦେଖୁଛି ଦିଟା ଷ୍ଟେଟ୍। ତ ସେ ବୁଲିବା ସଉକଟା ମୋର ପ୍ରଫେସନ ହେଇଗଲା। ନିଜକୁ ସେ ଜିନିଷ କରିବାର ଅଛି। ତମେ ବି ଚାହିଁଲେ କରିପାରିବ, କିଛି ନାହିଁ। ଷ୍ଟାର୍ଟିଂ ହଉଛି, ଗ୍ରୋଥ ହଉଛି, ଯେତେ ବି ଏକ୍ସପିରିଏନ୍ସ, ଇଜି ନୁହଁ ନିଜକୁ ପ୍ରୁଭ୍ କରିବାଟା। ଭଲ ପରଫର୍ମାନ୍ସ ଦେବାଟା ଏତିକି ଇଜି ନୁହଁ। ତମେ ଯଦି କନସେନ୍ଟ୍ରେଟ୍ କରିବନି, ଏମିତି ବି ପିଲା ଅଛନ୍ତି 15 ବର୍ଷ ଷ୍ଟାର୍ଟିଂରୁ, ସୁନ୍ଦର ରିଜନ ଏବେ ବି ଅଛନ୍ତି ପିଲା 15 ବର୍ଷ ହେଲାଣି ଜବ୍ କରୁଛନ୍ତି। ହେଲା, ନୂଆଗାଁ କିଏ ଅଛ? ସେଲଭିଷ୍ଟର କିଏ ଅଛନ୍ତି? ସିଏ ହ୍ୟାଣ୍ଡ ଇନ୍ ହ୍ୟାଣ୍ଡ ଟାଇମରେ ଅଛନ୍ତି ନା ନାଇଁ? ନୂଆଗାଁ, ହେଲା। ଏପଟେ ସୁନ୍ଦରଗଡ଼, ସୁନ୍ଦରଗଡ଼ କିଏ ଅଛ ବ୍ରାଞ୍ଚର? ସୁନ୍ଦରଗଡ଼ ବ୍ରାଞ୍ଚ କିଏ ଅଛ? ନାଇଁ। ଗୋଟେ ଲେଡିଜ୍ ଷ୍ଟାଫ୍ ଆମର ଅଛନ୍ତି, ସିଏ ବି 15 ବର୍ଷ ହେଲାଣି ସୁନ୍ଦରଗଡ଼। ସେ ଜାଣିଛନ୍ତି ସେଇଠି ତାଙ୍କର ଅଛି, କ୍ୟାରିୟର ଅଛି, ସେ ସେଇଠି ମାନେ 15 ବର୍ଷ, ମାନେ ଭାବ, ଏଜ୍ ଏ BM ସେଇ ଜିନିଷ କର, ତମକୁ ଯୋଉଟା ଇଚ୍ଛା ଲାଗୁଛି ସେଇଟା କର, ମୁଁ ମନା କରୁନି, ସମସ୍ତେ ଏଇଠି ରୁହ, କିନ୍ତୁ ଯିଏ ବି କାମ କରୁଛ ନିଜ ପ୍ୟାସନ, ଇଚ୍ଛା ଶକ୍ତି, ମଣିଷ ଭିତରେ ଇଚ୍ଛା ଶକ୍ତି ରହିବାର ଅଛି। ମୁଁ ଏଇ ଜିନିଷ ମୁଁ କରିବି, କରିପାରିବି, ତାପରେ ଯେ ହବ। ହେଲା, ଆଉ କିଛି କହିବିନି। ସମସ୍ତଙ୍କୁ ଅଲ୍ the best. ହେଲା, ଫ୍ୟୁଚର କେମିତି ବ୍ରାଇଟ୍ ହବ ସେ ଉପରେ ତମେ ଚେଷ୍ଟା କର। All the best. ସମସ୍ତେ ଆଜି ଯିଏ ଯିବାର ଅଛି ଯାଇପାର। ହେଲା? Thank you, sir. ତ ଫ୍ରେଣ୍ଡସ୍, ଆସିବ, ଆସିବ, ନିହାତି ଆସିବ ସାର୍, କିଛି ଅସୁବିଧା ନାହିଁ। ଏବେ ବର୍ତ୍ତମାନ ଆମର ଲାଷ୍ଟ ସେସନରେ ସମସ୍ତେ ପୁରା ହରବର କରି ପଲେଇ ଗଲେନ। ଏଇଟା ଲାଷ୍ଟ ଫଟୋ ସୁଟ୍ ରହେବା, ସମସ୍ତେ ପୁରା ଅଛନ୍ ଏବେ, ଦେଖିପାରୁଥିବେ। ତାଙ୍କର ସବୁ ପ୍ରୋଜେକ୍ଟ ମାନେ ସବମିଟ୍ ହେଇ ସାରିଲା ପରେ ଏଛିନକା ଗୁଟେ ଆମର ଲାଷ୍ଟ ଫଟୋ ସେସନ୍ ରହେସି, ଯେନ୍ଟା କି ସମସ୍ତେ ଜାନିଥିବେ କି ଯେନେ କି ବି ଗୁଟେ ଆପଣ ପ୍ରୋଜେକ୍ଟରେ ଗଲେ କି ମିଟିଂରେ ଗଲେ କି କେନେ ଗୁଟେ ବୁଲି ବୁଲା ଗଲେ ବି ଲାଷ୍ଟ ଗୁଟେ ଫଟୋ ସେସନ୍ ନିହାତି ରହେସି। ତ ହେନ୍ତା ଫଟୋ ସେସନ୍ ଆମର ବି ଇନେ ଗୁଟେ ଅଛେ, ଯେନ୍ଟା କି ବହୁତ ବଢ଼ିଆ ଲାଗ୍ବା। ଆର୍ ସମସ୍ତେ ଇନେ ବସିକିରି ମିଲିମିଶିକିରି ଗୁଟେ ଫଟୋଟେ ହେବେ। ଆଉ ମ୍ୟାଡ଼ାମ୍ ମାନେ ବି ବହୁତ ରାଜି ଅଛନ୍, ସମସ୍ତେ ପୁରା ଯେନ୍ଟା କି ବହୁତ ଏନ୍ଜୟମେଣ୍ଟ କରୁଛନ୍ ଆର୍ ଇ ପ୍ରୋଗ୍ରାମକେ ବହୁତ ଖୁସିରେ ବି ନଉଛନ୍। ତ ଚାଲୁନ୍ ଦେଖମା ଫଟୋ ସେସନଟା କେନ୍ତା ହଉଛି, କେନ୍ ୱେରେ ହେବା ପୁରା ମସ୍ତ ହିସାବେ। ଆଉ ନିହାତି ଭାବେ ଆପଣମାନେ ବି ବିରାଟ ବ୍ଲଗ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ ଯେନ୍ଟା ବି ଚେଞ୍ଜ କରବାର୍ ଲାଗି ନିହାତି ବି କହେବେ, ଚେଞ୍ଜ କର୍ମା। ତ ବର୍ତ୍ତମାନ ସବେ ପୁରା ଲାଇନ୍ରେ ଅଛେ, ମୁଇଁ ବି ଯାଏସି ଲାଇନ୍ରେ ରହିଯିମି। ଇଟା ଆମର ସୁପରଷ୍ଟାର ହେ। ହେଲା, ତ ଚାଲୁନ୍, ଚ୍ୟାନେଲ୍ରେ ବନି ରହୁନ୍, ଆଗକେ ଦେଖମା କାଣା ହଉଛି। ଆଉ ଅଲଗା ଅଲଗା କାମ ମାନେ ବି ଅଛି। ତ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ଭଲ ପାଇବାର ଦଉଛନ୍। ଆଉ ଟିକେ ଲାଇକ୍ କରୁନ୍, ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍। ବର୍ତ୍ତମାନ ଭୁବନେଶ୍ୱର ମାହୋଲଟା ବହୁତ ପୁରା ମସ୍ତ ଅଛି, ଏରିଆ ବି ବହୁତ ଭଲ ଅଛି, ଆଉ ଲୋକେସନଟା ମାନେ ବହୁତ ଖାସ କରି ଇଭିନିଂ ଟାଇମ୍ରେ ବଢ଼ିଆ ଲାଗୁଛି। ତ ଚାଲୁନ୍। ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କୁ। ଏଇଟା ମୋର୍ ସାଙ୍ଗ ହେ। ଆଉ ଆମେ ଏବେ ରୁମ୍ରୁ ପୁରା ରେଡି ହେଇକିରି ବାହାରି ଗଲୁ ବୁଲି ଯିବାର୍ ଲାଗି, ଯେନ୍ଟା କି ଦେଖିପାରୁଥିବେ ଆମେ ପୁରା ଫୁଲ୍ ଗେଟଅପ୍ରେ ଅଛୁ ଏବେକା। ଆଉ ଏଇଟା ଆମେ ହୋଟେଲରୁ ବାହାରିଲୁ ଏବେ ଜଷ୍ଟ। ଆଉ ହୋଟେଲ ଦେଖିପାରୁଥିବେ, ସନ୍ ସିଟି ହେ, ଲେଖା ହେଇଛି ସନ୍ ସିଟି। ଆସନ୍ ତଲକେ ବି ଦେଖିଦେମା, ବୁଲାବୁଲି ଟିକେ କର୍ମା। ଭୁବନେଶ୍ୱର ଆଜି ଲାଷ୍ଟ ଅଛି ଟ୍ରେନିଂ ପ୍ରୋଗ୍ରାମରେ, ଆଉ ବୁଲାବୁଲି କରିକି ନିହାତି ଦେଖମା, ଟିକେ ଏନ୍ଜୟମେଣ୍ଟ ନେମା। ଏନ୍ଜୟ କଲା ସାଙ୍ଗେ ସାଙ୍ଗେ ଆପଣମାନେ ଦେଖମା ସନସିଟି ହୋଟେଲ ଦେଖିପାରୁଥିବେ, ଯେନ୍ଟାକି ବହୁତ ମାନେ ବଢ଼ିଆ ହୋଟେଲ ଲାଗୁଛେ। ଆମକୁ ବୁଲବାର୍ ଲାଗି ବହୁତ ଭଲ ଲାଗୁଛେ। ଆମର ଫ୍ରେଣ୍ଡ ସାହେବ ପୁରା ମୋବାଇଲରେ ବିଜି ଅଛନ୍, ଲେକିନ୍ ଫଟୋ ଫୁଟା ଉଠେଇଥିଲେ। ତ ଚାଲୁ, ଭିଡ଼ିଓରେ ବନେଇ ରହୁନ୍, ଆଗକେ ଦେଖମା କାଣା କାଣା ବୁଲାବୁଲି କଲା, କେନ୍ତା କଲା। ଆଉ ଚ୍ୟାନେଲ୍କେ ନିହାତି ସବସ୍କ୍ରାଇବ୍ କରିବେ, ବିରାଟ ବ୍ଲଗ ଚ୍ୟାନେଲ୍କେ। ଚାଲୁନ୍। ତ ଫ୍ରେଣ୍ଡସ୍, ଇଟା ଆମେ ପଲେଇ ଆସିନୁ V2, ଯେନ୍ଟା କି ଭ୍ୟାଲୁ ଆଣ୍ଡ ଭେରାଇଟି ମାନେ ସପିଂ ମଲ୍କେ। ଦେଖୁନ୍, ମସ୍ତ ସଜା ହେଇଛେ ପୁରା ଏଇଟା। ଯିମା ଭିତରକେ ଯିମା, ଦେଖମା କେନ୍ତା କେନ୍ତା କାଣା କରୁଛନ୍ ଯେ ଇନେ। ଆଉ ଏଇଟା ତାର ଏଣ୍ଟ୍ରି ଗେଟ୍ ଅଛେ, ମସ୍ତ ପୁରା ମ୍ୟୁଜିକ୍ ଫ୍ୟୁଜିକ୍ ବାହାରିବା, ଏଇଟା ସବୁ ଦେଖୁଥିମା। ମସ୍ତ ଦେଖୁନ୍। ଆଉ ମସ୍ତ ଲାଗୁଛେ, ଦେଖିବେ ଡିଜାଇନଟା ପୁରା ମସ୍ତ ଅଛେ ପୁରା ବିନ୍ଦାସ, ଯେନ୍ଟା କି ଏଇଟା ମେନ୍ସ ୱେର୍। ହଁ, ମେନ୍ସ ଟି-ସାର୍ଟ ମାନେ ମିଲବା, ପୁରା ମସ୍ତ ଅଛେ ଇନେ। ଚାଲୁନ୍ ଆଗକେ ଦେଖମା କେନ୍ତା ଅଛେ। ଏଟା ସବୁ ଓଲ୍ଡ ମାନଙ୍କ ପାଇଁ ମସ୍ତ ଅଛି କପଡ଼ା। ଲାଗି ରହୁନ୍ ଭିଡ଼ିଓରେ, ଦେଖମା। 200 ଟଙ୍କା, 200 ଟଙ୍କା। କାଉଣ୍ଟର ଅଛି ଏପଟେ, ଦେଖିପାରୁଥିବେ, ମସ୍ତ ଚାଲିଛି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏକଦମ କ୍ୱାଲିଟି ପ୍ରଡକ୍ଟ ଗୁଡ଼ାକ ଅଛି, ଯେନ୍ଟା କି ଦେଖିଲା ପୁରା ମନ ଶାନ୍ତି ହେଇଯାଉଛି। ଆଉ ବହୁତ ବଡ଼ ମାର୍କେଟ ଅଛି ଏଇଟା, ଯେନ୍ଟା V2 ମାନେ ଭ୍ୟାଲୁ ଆଣ୍ଡ ଭେରାଇଟି। ଆଉ ଏଇଟା ସବୁ ତ ନାଇଟ୍ ଟ୍ରାକ୍ ଅଛି। ଇଆଡ଼େ ଦେଖମା ଜିନ୍ସର। ଟପ୍ କ୍ୱାଲିଟି ଜିନ୍ସ ମାନେ ଇଆଡ଼େ ସବୁ, ଯେନ୍ଟା କି 700ରୁ 1000 ଭିତରେ ଇଆଡ଼େ ସବୁ କ୍ୱାଲିଟିର ଆସବା। ନାଇଁ ଫାଟଲା ପୁରା କ୍ୱାଲିଟି ପ୍ରଡକ୍ଟ ମାନେ ସବୁ ପୁରା। ଚାଲୁନ୍, ଭିଡ଼ିଓରେ ବନେଇ ରହୁନ୍, ଦେଖୁନ୍। ଆଉ ସପିଂ ମଲ୍ ପୁରା ମସ୍ତ ଅଛି, ଏନେ କି ବହୁତ ମସ୍ତ ମସ୍ତ ଭେରାଇଟିର ମାନେ ଅଛି। ଆଉ ସେଥିରେ ତାଇ କୁହାଯାଉଛି V2V ଭେରାଇଟିର, ବଢ଼ିଆ ଲାଗୁଛି। ଚାଲୁନ୍, ଭିଡ଼ିଓରେ ବନେଇ ରହୁନ୍। ବିରାଟ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଆଉ କମେଣ୍ଟ ବି କରୁନ୍। ଆଉ କେବେ ଦିନେ ମୌକା ମିଲୁଛେ ବୋଲେ ଭୁବନେଶ୍ୱର ଯେତେବେଲେ ବି ଆସୁଛନ୍, ମାନେ V2କେ ଜଲ୍ଦି ନିହାତି ଭିଜିଟ୍ କରବେ। ଧନ୍ୟବାଦ। ଆଉ ଆମର ଦୁଇଟା ବି ଏକ୍ସପର୍ଟ ଅଛନ୍ତି, ଯେନ୍ ମାନେ କି ଆଜି ଡେଟ୍ରେ ପୁରା ଆନାଲିସିସ୍ କରିଛନ୍ତି। ତ କାଣା କହେବାର୍ ଲାଗି ଚାହୁଁଛ ତମେ ଦୁଇଟା? କହୁନା। ଆପଣମାନେ ତ ଦେଖିଲେ, ଭିଡ଼ିଓ ଦେଖିଲେ, ସବୁ ଖାଇବାରେ ମାନେ କେମିତି କ'ଣ, କେମିତି ସବୁ ଆରେଞ୍ଜମେଣ୍ଟ ହେଇଥିଲା, ସବୁ ଠିକ୍ଠାକ୍ ହେଇଥିଲା। ଆଉ ମାନେ ଆଜି ରାତିର ଖାଇବାରେ ଯାହା ହେଇଥିଲା, ଆପଣ ତ ଭିଡ଼ିଓ ମାଧ୍ୟମରେ ଦେଖିବେ। ଆଉ ମାନେ ଖାଇବା ବହୁତ ଟେଷ୍ଟି ହେଇଥିଲା। ଖାଇବାରେ କମ୍ପ୍ରୋମାଇଜ୍ ନାହିଁ। ଖାଇବାରେ ମାନେ କମ୍ପ୍ରୋମାଇଜ୍ ନାହିଁ। ଭାଇ କହିଲେ, ଠିକ୍ କଥା କହିଲେ। ରୁଟି ଭାତ ଚାରି ଚାରି ଥର ଖାଇଛୁ। ମଞ୍ଚୁରିଆନ ଭାଇ। ବାଡ଼େଇ ବାଡ଼େଇକି ଖାଇଛନ୍ତି, ମାନେ ସବୁ ପୁରା ବାଡ଼େଇ ଖାଇଛନ୍ତି। ଆମର ପୁରା ଟିମ୍, ଏଣ୍ଟାୟାର ଟିମ୍ ଖାଇଛନ୍ତି ଆଉ ସମସ୍ତେ ବହୁତ ଖୁସି ଅଛନ୍ତି। ତ ନିହାତି ଭାବେ ଚ୍ୟାନେଲଟାକେ ଆପଣ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରିବେ, ଲାଇକ୍ କରିବେ। ବ୍ଲଗ୍ ଚ୍ୟାନେଲରେ ନିହାତି ଆପଣ ମାନେ ଭିଡ଼ିଓଟାକେ ଫୁଲ୍ ଏନ୍ଜୟ କରିବେ। ବିରାଟ ୟୁଟ୍ୟୁବ୍ ଚ୍ୟାନେଲ୍। ତ ଚାଲୁନ୍, ଆସିଲୁ। ଆଉ ଏବେ ମୁଇଁ ଆମର ରୁମ୍ଟା ଚେକ୍ ଆଉଟ୍ କଲି, ଚେକ୍ ଆଉଟ୍ କରି ଏବେ ବାହାରିଲି, ବସ୍ ଅଛି ନାଇଁ ରାତି ସର୍ଭିସରେ। ତ ଚାଲ, ଭଲସେ ରହବ। ହଁ ସାର୍। ମୁଇଁ କଲ୍ କରମି, ହେଲା, ଦେଖା ହେମା। ଆଉ ନିହାତି ଭାବେ ଇଟା ଆମର ରୁମ୍ ଅଛନ୍, ଇଟା ଆମର ଆଉ ଜଣେ ସାର୍ ଅଛନ୍, ଯେନ୍ ମାନକେ ବି ଦେଖି ପାରୁଥିବେ, ସାନ ଭାଇ ହେ। ଆଉ ଇଟା ମୋର୍ ରୁମ୍ ଥିଲା, ଯେନ୍ଟା କି ବର୍ତ୍ତମାନ ମୁଇଁ ଚେକ୍ ଆଉଟ୍ କରୁଛେଁ। ତ ଚାଲୁନ୍, ଭିଡ଼ିଓରେ ବନି ରହୁନ୍, ବିରାଟ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା ନାଇଁ ଭୁଲବେ, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଚାଲୁନ୍, ବସ୍ ଷ୍ଟାଣ୍ଡକେ ଯିମା, ତାପରେ ଦେଖାମା। तब तक के लिए ବର୍ତ୍ତମାନ ଭିଡ଼ିଓ ଦେଖି ରହୁନ୍। ଚାଲୁନ୍। ତ ଏଇଟା ଦେଖିପାରୁଥିବେ, ହୋଟେଲ ତଲକି ବର୍ତ୍ତମାନ ମୁଇଁ ଆସିଗଲି। ମୋର୍ ଫ୍ରେଣ୍ଡଟା ଗାଡ଼ି ବାହାର କରୁଛେ, ଏଇଟା ଯିମୁ ବର୍ତ୍ତମାନ ବସ୍ ଷ୍ଟାଣ୍ଡକେ। ଆଉ ବର୍ତ୍ତମାନ ଏଥିକା ସେ ମତେ ରିସିଭ୍ କରା ଲାଗି ବହୁତ ଦିନ ପରେ ଆସିଛେ, 7-8 ବର୍ଷ ପରେ। ତାର ସାଙ୍ଗେ ଟିକେ ଏନ୍ଜୟ ମଜା ମସ୍ତି କର୍ମି ଏଇଟା। ବହୁତ ଦିନ ପରେ ଏଇଟା ଆସେ। ବର୍ତ୍ତମାନ ରେପିଡୋରେ ବି ଅଛେ, ତାର ବାଇକ୍ ଅଛେ, କାର ଅଛେ, ସବୁ କିଛି ଅଛି ବର୍ତ୍ତମାନ। ତ ଆମେ ଦି ଜଣ ଏଇଟା ବର୍ତ୍ତମାନ ବାହାରିଲୁ ତାର ମାନେ। ହେଲମେଟ୍ ଲଗେଇବେ? Hi, good morning friends, welcome to Birat Vlog. And କାଲି ରାତିରେ ଦେଖିଥିବେ, ମୁଇଁ ଭୁବନେଶ୍ୱରରେ ଥିଲି ଆଉ ବୁଲାବୁଲି ବି କରିଥିଲି। କାଲି ସାଙ୍ଗମାନଙ୍କ ସାଙ୍ଗେ ମାନେ ଥିଲି। ତାପରେ ବାହାରିକିରି ମୁଇଁ ବି ଆସିଗଲି, ଯେନ୍ଟାକି ମୋର୍ ବସ୍ରେ ବସିକରି ମୁଇଁ ସିଧା ଏଇଟା ବଲାଙ୍ଗୀର, ମାନେ ଯେନ୍ଟାକି ଗଭର୍ନମେଣ୍ଟ ବସ୍ ଟର୍ମିନାଲ୍କେ ପହଞ୍ଚିଗଲି। ଆଉ ଏଠି ବହୁତ ବସ୍ ମାନେ ଅଛି, ଯେନ୍ ଜାଗାରେ ଆପଣମାନେ ଦେଖିପାରୁଥିବେ କି କାଫି ସାରା ବସ୍ ମାନେ ଅଛି। ବସ୍ ଧୁଆଧୁଇ କାମ ବି ଚାଲିଛି। ବାକି ଇନେ ଦେଖିପାରୁଥିବେ, ମୋର୍ ବସ୍ଟା ଥିଲା, ହେଁ, ଏଇ ବସ୍ଟା ଯେନ୍ଟାକି ଶତପଥୀ ବସ୍ ଥିଲା, ତାର ବସ୍ ନମ୍ବର ଅଛି 6633, ଆଉ ଯେନ୍ଟାକି ମୁଇଁ ଏସି ସ୍ଲିପରରେ ଆସିଥିଲି ଆଉ ବହୁତ ବଢ଼ିଆ ଲାଗୁଥିଲା। ଏଛିନ୍ ବି ମୁଇଁ ଦେଖେଇଦେମି ଯେ ମାନେ ବଲାଙ୍ଗୀର ବସ୍ ଟର୍ମିନାଲଟା ବହୁତ ଆକାରରେ, ଯେନ୍ଟାକି ମାନେ ଗ୍ରୋଥ୍ କରିଛେ ଆଉ ବହୁତ ଭଲ୍ ଲାଗୁଛେ ନୂଆ ନୂଆ ମାନେ ବସ୍ ଟର୍ମିନାଲ ଦେଖିଲା ବେଲେ। ଆଉ ଇତାନୁ ମସ୍ତ ଭ୍ୟୁ ଥିଲା ଯେନ୍ଟା କି ଭୁବନେଶ୍ୱର ଜାଗାରେ ଦେଖିପାରୁଥିବେ, ବହୁତ ସାରା ବସ୍ ମାନେ ଅଛେ ବି। ତ ଚାଲୁନ୍ ଦେଖମା ଏବେ ଘରକେ ଯିବାର୍ ଲାଗି। ମତେ ଆସିଛେ ମୋର୍ ଭାଇ ରିସିଭ୍ କରବାର୍ ଲାଗି। ତ ନିହାତି ମୁଇଁ ବାଇକ୍ରେ ବସିକି ମସ୍ତ ହିସାବେ ଯିମି। ତ ତାର୍ ଆଗରୁ ମୁଇଁ ତମକୁ ମାନେ ଦେଖେଇଦେମି ଯେ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡରେ ବର୍ତ୍ତମାନ କିଆ ଅଛି ବସ୍ ଷ୍ଟାଣ୍ଡଟା, ଆଉ ପୁରୁଣା ବସ୍ ଷ୍ଟାଣ୍ଡ ଅପେକ୍ଷା ନୂଆ ବସ୍ ଷ୍ଟାଣ୍ଡଟା କେନ୍ତା ଲାଗୁଛେ। ଆଉ ଦେଖୁନ୍। ଇଟା ସେ ବସ୍ଟା, ମୋର୍ ବସ୍ଟା ଯେନ୍ଟା ଥିଲା। ଆଉ ଇ ବସ୍ ଭିତରେ ବହୁତ କମ୍ଫର୍ଟେବୁଲ୍ ମାନେ ଲାଗୁଥିଲା ରାତିରେ ଶୋଇକରି ଆସିଲା ବେଲେ। ଆଉ ଏନ୍ତା ବି ନଜାରା ଅଛେ ଆଜି ସକାଲଟା, ଯେନ୍ଟା କି ପୁରା ମସ୍ତ ପାଗ ଅଛେ। ଆଉ ଯଦି କହମା ମାନେ ଆଜି ଏନ୍ତା କ୍ଲାଇମେଟ୍ ଦେଇଛେ ଯେ ନାଇକେଁ, କାହିଁ ଯିବାର ଇଚ୍ଛା ନାଇଁ ନା, ପୁରା ଘରେ ରହିକରି ନାଇକେଁ ଆରାମସେ ଖାନା ପିନା କରିକରି ଶୋଇକି ପୁରା ଦିନଟା କଟାବାର ଅଛେ। ବାକି ହେନ୍ତା ନି ହେଇପାରେ, ଯେହେତୁ ଆଜି ଅଫିସ୍ ୱାର୍କ ଅଛେ, ଆଉ ଆମକୁ ଯିବାକେ ପଡ଼ବା, ମତେ ଯିବାକେ ପଡ଼ବା, କମ୍ପଲସରି ଅଫିସ୍କେ ଜଏନ୍ କରାକେ ପଡ଼ବା। ଆଉ ସେଥିର୍ ଲାଗି ମୁଇଁ ଆପଣମାନଙ୍କୁ କହୁଛେଁ ଯେ ଆପଣମାନେ ବ୍ଲଗ୍ରେ ଲାଗି ରହୁନ୍, ଦେଖୁନ୍, ବିରାଟ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ମୋର୍ ପଛେ ଗୋଟେ ଭାଇ ଅଛନ୍ ଦେଖୁଥିବେ, ସେ ପୁରା ଘୁରେ ଘୁରେ ଦେଖୁଥିଲେ କାଣା ଚାଲିଛେ ବୋଲିକିରି। ତ ଚାଲୁନ୍, ବିରାଟ ବ୍ଲଗ୍ ଚ୍ୟାନେଲ୍ରେ ବନେଇ ରହୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର ବହୁତ ମାତ୍ରାରେ କରୁନ୍, ଆଉ ବହୁତ ଭଲ ପାଇବାର ଦଉନ୍, ଯେନ୍ ଜାଗାରେ କି ଆପଣମାନକେ ନୂଆ ନୂଆ ଭିଡ଼ିଓ ମୁଇଁ ଦେଖେଇ ପାରମି, ଆଉ ନୂଆ ନୂଆ ଲୋକେସନ୍ ମାନେ ବି ଦେଖିପାରବେ ଯେନ୍ ଜାଗାରେ। ଆଉ ମତେ ଲାଗୁଛେ ଆପଣମାନଙ୍କର ଭଲ ପାଇବାଟା ବହୁତ ଆଗକେ ନେବା ମତେ, ଯେନ୍ଟା କି ଆଜି ଡେଟ୍ରେ ବି ବହୁତ ଭଲ ପାଇବା ଦେଇଛନ୍ ଆପଣମାନେ। ଆଉ ଆଜିକା ନଜାରା ଦେଖିଲା ପରେ ଏନ୍ତା ଲାଗୁଛେ ଆକ୍ଚୁଆଲ୍ ଗୁଟେ ଜାଗାଟା ହେଇଛେ, ମସ୍ତ ଜାଗାଟା ପୁରା। ଆଉ ମର୍ଣ୍ଣିଂ ଭିଉଟା ଏନ୍ତା ଲାଗ୍ସି ଯେ ନାଇକେଁ, ମର୍ଣ୍ଣିଂରେ ମାଇଣ୍ଡ ପୁରା ଫ୍ରେଶ୍। ଦେଖିପାରୁଥିବେ ଭିତରେ ଅଛେ। ତ ମୋର୍ ଭାଇ ଆସିକି ରେଡ଼ି ହେଇଗଲାନ, ତ ମୁଇଁ ଚାଲଲି, ଫିର୍ ଦେଖମା ନେକ୍ସଟ ବ୍ଲଗ୍ରେ। तब तक के लिए ଆପଣମାନେ ବିରାଟ ବ୍ଲଗ୍ ଚ୍ୟାନେଲ୍ କଣ୍ଟିନ୍ୟୁ ଦେଖି ରହୁନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଣ୍ଡ ନିହାତି ଭାବେ କମେଣ୍ଟ କରୁନ୍। Thank you.